ଅମନ। Welcome, welcome. ଆଜି କାଣା କରମା, ସବୁ ଅନ୍ଧାରେ ଅନ୍ଧାରେ ହେଇଯାଉଛି, ଲାଇନ ନାଇଁ ନ। ଠିକ୍ ତ ଚାଲୁଥିଲା ଲାଇନ। ଲାଇନ ତ ଚାଲୁଥିଲା ଠିକ୍ ଏବେ। ଇଆଡେ ମାନେ ଏଇଟା ଥିଲା, ଇନଭର୍ଟର ଥିଲା, ଇନଭର୍ଟର ଚାର୍ଜ ଖତମ। ଟିକେ ୱେଟ କର, 2 ମିନିଟ ଲାଗବା ଆମର ସେଟିଂ। ଇନ ଚାଲବା। ଆମର ଭିଉଅର୍ସ ମାନଙ୍କୁ ଜଏନ କରିଦଉଁ। ମୋର ଆବାଜ ଆଉ ମାନେ ଆବାଜ ଭଲ ଶୁଭୁଛି ତ? କ୍ଲିୟର ଅଛି। ହଁ। ଠିକ ଅଛି। ଗଙ୍ଗାଧର ବରିହା, ଭଲ୍ ଅଛେଁ ଭାଇ। ଭଲ୍, ଭଲ୍। ବାକି ଦିନେ ବାକି ଲୋକର ବହୁତ ଅସୁବିଧା ହଉଥିଲା, ଲାଇଭ ଜଏନ କରୁଥିଲେ। ଆଜ୍ ସବୁ ବଢିଆ ଅଛି, କିନ୍ତୁ ଲାଇନ ନାଇଁ ନ। ବହୁତ ଅସୁବିଧା। ଆମର ବ୍ୟବସ୍ଥା ବହୁତ ଖରାପ ଆଜି, କାଣା ଲାଇନ ନାଇଁ ନ। ସେଇଠି ଆଣ ତ ମୋବାଇଲ ଟିକେ। ଭାଇଙ୍କର ମୋବାଇଲ। ହାଁ? ଓକେ, ଚଲବା, ଆଜିର କାର୍ଯ୍ୟକ୍ରମକେ ଚଲେଇ ଦଉନ, ଯେତେ ବି ହଉଛେ। ଅମନ ଭାଇ ତ ଯୋଡ଼ିଛନ୍, ଯାହା ବି ହଉ। ଏ, ଲାଇଟ୍ ହାମେ। ଏତ୍କି ଚଲବା ତ? ଚଲବା, ଠିକ୍ ଅଛି। ଠିକ୍ ଅଛି। ଲାଇଟ୍ ଥୋଇନ, ହେ, ମହମ୍ମଦ ନେଇଯା। Okay, I'm coming back. System କରାଯାଉଛେ। ଆଚ୍ଛା, ଆଚ୍ଛା। Okay, welcome, Aman, to our Cricket Gossip program. Welcome, welcome. ଧନ୍ୟବାଦ। ସବୁ ଭିଉଅର୍ସ ମାନଙ୍କୁ ବି ବହୁତ ବହୁତ ୱେଲକମ୍ ଆଜି କ୍ରିକେଟ ଗସିପ ପ୍ରୋଗ୍ରାମ ରେ, ଯେନ୍ ମାନେ ବି ଜଏନ କରିଛନ୍। ଆଉ ସବୁ ଭିଉଅର୍ସ ମାନଙ୍କୁ କହିଦେମୁ କି ଆଜି ଲାଇନ ର ଟିକେ ପ୍ରୋବ୍ଲେମ୍ସ ରହୁଛେ, ତ ମାନେ ଆଡଜଷ୍ଟମେଣ୍ଟ କରି କରି ଚାଲିଛେ, କିନ୍ତୁ ଅମନ ଭାଇ ତ ସମସ୍ତଙ୍କୁ କ୍ଲିୟର ଦିଶୁଛନ୍। ଆଉ ଆଜି ତାଙ୍କର ସାଙ୍ଗେ ସବୁ କଥାବାର୍ତ୍ତା ହେମା, ତାଙ୍କର କ୍ରିକେଟିଂ ଲାଇଫ, ତାଙ୍କର ପର୍ସନାଲ ଲାଇଫ ଉପରେ କଥାବାର୍ତ୍ତା ହେମା, ସମସ୍ତେ ଯୋଡ଼ିଛନ୍। ଆଉ ଅମନ ଭାଇ, ଫେର୍ କେ ୱେଲକମ୍ କରମୁ। ଆଉ ନିଜର ବିଷୟ ଟିକେ ପହଲା ପରିଚୟ ଦେମା ଆମର ଭିଉଅର୍ସ ମାନଙ୍କର ସାଙ୍ଗେ, ତାଙ୍କର ଡିଟେଲ୍ସ ମାନେ ଆମର ତମର ପୁରା ନାଁଟା, ଗାଁର ନାଁ, ଅଲ୍ ଡିଟେଲ୍ସ ଆମେ ଟିକେ ସେୟାର କରମା ଆମର ଫ୍ୟାନ୍ସ ମାନଙ୍କର ସାଙ୍ଗେ। ପହଲା ତ ୱେଲକମ୍, ଯାହା ଯେତେ ଭିଉଅର୍ସ ଅଛନ୍। ଆଉ ମୋର୍ ନାଁ ତ ଜାନିଛନ୍ ସଭେ, ଅମନ କୁମାର ଭୋଇ, ମେଲଛାମୁଣ୍ଡାର। ଆଉ ମୋର୍ ଘରେ ମୋର୍ ଦିଦି, ମୋର୍ ମା ବାପା, ଆମେ ଚାର୍ ଜଣ ଅଛୁଁ। ଆଉ ଏବେ ପଢ଼ାପଢ଼ି ସାଙ୍ଗେ କ୍ରିକେଟ ବି ଟିକେ ଚାଲିଛେ। ଅମନ ଭାଇଙ୍କର ବୟସ କେତେ ହେବା, ମାନେ ଏଜ୍? 25। 25। ଆଉ ଅମନ ଭାଇ, ଇହାଦେ କ୍ରିକେଟ ତ ଚାଲିଛେ, ଖେଲୁଛନ୍, ତାର ସାଙ୍ଗେ ସାଙ୍ଗେ ପ୍ରଫେସନାଲ ଲାଇଫ ରେ କାଣା ଚାଲିଛେ, ମାନେ ନିଜର କ୍ୟାରିୟର ଉପରେ? ମୁଇଁ ପଢ଼ାପଢ଼ି ବି ଚାଲିଛେ, ଡିଫେନ୍ସ ଲାଇନ ଲାଗି ଟ୍ରାଏ ବି ଚାଲିଛେ, ଆଉ ପ୍ରିପାରେସନ୍ କରୁଛେ ସେଥି। ତାର ସାଙ୍ଗେ ସମ୍ବଲପୁର ଟାଟା ମୋଟର୍ସ ଇନଫିନିଟି ବି ମାର୍କେଟିଂ ଲାଇନ ରେ ଜବ୍ କରୁଛେ। ବହୁତ ବଢିଆ। ଆଉ ଛୁଟି କେବେ ଦେଖିକିନା କ୍ରିକେଟ ଖେଲୁଛେ। ତ ଆଜି କ୍ରିକେଟ ଗସିପ ପ୍ରୋଗ୍ରାମ ରେ ଜଏନ କରିକରି କେନ୍ତା ଅନୁଭବ ଲାଗୁଛେ, ଅମନ ଭାଇ? ଅନୁଭବ ତ ଖୁସି ବି ଅଛେ ଆଉ ଅଲଗା ଲାଗୁଛେ କି କେବେ ଫାର୍ଷ୍ଟ ଟାଇମ ଏଟା କରୁଛେ, ତ ନର୍ଭସ ବି ଲାଗୁଛେ ଟିକେ ଟିକେ। ଓକେ, ସମସ୍ତେ ବହୁତ ପରିମାଣରେ ଜଏନ୍ କରବେ। ଧୀରେ ଧୀରେ କରି ଅମନ ସାଙ୍ଗେ କଥାବାର୍ତ୍ତା ବି ହେମା। ତା ପୂର୍ବରୁ ଅମନ ଭାଇ, ଆମେ ବର୍ତ୍ତମାନ ଯିମା ଆମର କ୍ରିକେଟିଂ କ୍ୟାରିୟର ଉପରେ। ଅମନ ଭାଇ କେଭେ ସୁଯୋଗ ପାଇଲେ ନିଜର ଟିମ୍ ଆଡୁ ଡେବ୍ୟୁ କରବାର୍ ଲାଗି? କେନ୍ ଟୁର୍ଣ୍ଣାମେଣ୍ଟ ଥିଲା, କାହାର ସାଙ୍ଗେ ମ୍ୟାଚ୍ ଥିଲା? ଡେବ୍ୟୁ ତ ମୁଇଁ 2012ରେ ବୋଧେ କଲି, ମହୁଲପାଲିରେ ଫାଇନାଲ ମ୍ୟାଚ୍ ଥିଲା। ସେଟା ଫିର୍ ଲକ୍ଷ୍ମଣ ଦା ଇଞ୍ଜୁର୍ଡ ହେଇଥିଲା ବୋଧେ ସେ ମ୍ୟାଚ୍ରେ, ଆଉ ସେନ ମତେ ଚାନ୍ସ ମିଲିଥିଲା ଖେଲବାର୍ ଲାଗି। ତାର୍ ପରେ ପରେ ଯେତେବେଲେ ମୁଇଁ ସମ୍ବଲପୁର ଆଇଲି, ସମ୍ବଲପୁରରେ ଖେଲାଖୁଲି, ଗ୍ରାଜୁଏସନ୍ ଟାଇମରେ ଖେଲାଖୁଲି ଟିକେ ବେଶୀ କରି ବସିଲି ତ ମାନେ ଖେଲ୍ ଭଲ୍ ହେଲା। ତାପରେ ଗାଁରେ ଭଲ୍ କରି ଚାନ୍ସଟେ ପାଇଲି ଖେଲବାର୍ ଲାଗି। ପହେଲା ତ ମୋର୍ ଗାଁ ଆଡୁ ଚାନ୍ସ ନାଇଁ ପାଇତେ, ମୁଇଁ ସମ୍ବଲପୁର ଆଡୁ ଚାନ୍ସ ପାଇଥିଲି ଖେଲବାରଟା। ତାପରେ ସମ୍ବଲପୁରରୁ ନାଁ କମେଇକିନା ତ ଗାଁ ଆଡୁ ଫେର୍ ଚାନ୍ସ ପାଇଲି। ବହୁତ ବଢିଆ। ଆଉ ଏଯାବତ୍ କେତେଟା ଟୁର୍ଣ୍ଣାମେଣ୍ଟରେ ଯୋଗଦାନ ଦେଇ ସାରିଥିବେ ନା ଅମନ ଭାଇ? ହେଟା ତ କହି ନାଇଁ ହୁଏ, ମିନିମମ୍ 500-600 ହେଇଯିବା, ବେଶୀ ବି ହେଇଯିବା। ସବୁଥିରୁ ବେଷ୍ଟ ପରଫରମାନ୍ସ କେତେ, କେନ୍ ଟୁର୍ଣ୍ଣାମେଣ୍ଟରେ କାହାର ଏଗେନଷ୍ଟରେ ଥିଲା ବେଷ୍ଟ ପରଫରମାନ୍ସ, ଯେନ୍ଟା କି ଏ ଯାବତ୍ ଗୁଟେ ମେମୋରେବଲ ହେ? ଏଟା ସୋନପୁରରେ ଗୁଟେ ଥିଲା, ରିସେଣ୍ଟଲି ହେଇଥିଲା ସେଟା। ମହାଲକ୍ଷ୍ମୀ 11 ଗଞ୍ଜାମ ସାଙ୍ଗେ ପଡ଼ିଥିଲା ସେମିଫାଇନାଲ ମ୍ୟାଚ୍। ଆଉ ସେ ମ୍ୟାଚ୍ରେ ମୁଇଁ 41 ରନ୍ କରିଥିଲି, ଆଉ ସେଟା ଫାଇନାଲ ଜିତିଥିଲୁ, ଆଉ ମ୍ୟାନ୍ ଅଫ୍ the match ହେଇଥିଲି। ବୋଲିଂ ବି ଭଲ୍ ହେଇଥିଲା ହେତି। ମାନେ ଗୁଟେ ବଡ୍ ଟିମ୍ ସାଙ୍ଗେ ଖେଲିକରି ଭଲ୍ ପରଫରମାନ୍ସ ଦେବାଟା ଗୁଟେ ଅଲଗା ଏଇଟା ହେଇଯାଏସି। ତ ସେଟା ଆମର ମେମୋରେବଲ୍ ରହେସି। ଓଭରଅଲ୍ ବହୁତେ ଟୁର୍ଣ୍ଣାମେଣ୍ଟ ଯୋଗଦାନ ଦେଇ ସାରିଲେନ, ପରଫରମାନ୍ସ ବହୁତ କହିଲେ ବେଷ୍ଟ ପରଫରମାନ୍ସ ବିଷୟରେ। ଆଉ ମାନେ ଆମର MRC ମେଲଛାମୁଣ୍ଡା ଯେନ୍ ଟିମ୍ରୁ ଖେଲୁଛନ୍, ତ କେଭେ ଜାନଲେ କି ଅମନ ଭିତରେ ଗୋଟେ ଭଲ୍ ଟ୍ୟାଲେଣ୍ଟ ଅଛେ, ଯେ କି ଭଲ୍ ନିଜ ଟିମ୍ ଆଡୁ ପରଫରମାନ୍ସ ଦେଇ ପାରବେ ଆଉ ନିଜ ଟିମ୍ କେ ଆଗକେ ନେଇ ପାରବେ? ତା 2014ରେ ଦୀପ୍ତିପୁର ଟୁର୍ଣ୍ଣାମେଣ୍ଟ, ଖ୍ରୀଷ୍ଟମାସ କପ୍, ସେନୁ ଭଲ୍ ପରଫରମାନ୍ସ ଦେଇଥିଲି। ଆଉ ସେନୁ ହିଁ ମତେ ସବୁଥି ଚାନ୍ସ ମିଲିଥିଲା। ମୁଇଁ ପହଲା ବୋଲିଂ ଲାଇନ୍ରେ ଢୁକିଥିଲି MRC ଟିମ୍ରେ, ପଛେ ଏଟା ବ୍ୟାଟିଂଟା ଷ୍ଟ୍ରଙ୍ଗ ହେଇଗଲା। ଆଚ୍ଛା, ଆଉ ମାନେ ଓଭରଅଲ୍ ପହଲା ବୋଲିଂରୁ ଆରମ୍ଭ ହେଇଥିଲା, କିନ୍ତୁ ବ୍ୟାଟ୍ସମ୍ୟାନ୍ ତାପରେ ଜାନଲେ ଯାଇ ଗୋଟେ ବ୍ୟାଟ୍ସମ୍ୟାନ୍, ମାନେ କେନ୍ ଇନିଂସଟା ଗୋଟେ ପରଫରମାନ୍ସ ଥିବା ଯେନ୍ତା କି ମାନେ ୟାଦଗାର ହେଇଥିବା, ଆଉ ସେ ପରଫରମାନ୍ସରୁ ଜାନଲେ କି ଅମନ ଭିତରେ ଗୋଟେ ଭଲ୍ ବ୍ୟାଟ୍ସମ୍ୟାନ୍ ରହିଛେ ବୋଲିକରି? ଏ ଦୀପ୍ତିପୁର ଖ୍ରୀଷ୍ଟମାସ କପରେ ହିଁ ମତେ ଚାନ୍ସ ମିଲିଥିଲା ମିଡିଲ ଅର୍ଡରରେ ଖେଲବାର୍ ଲାଗି 4 ନମ୍ବର ପୋଜିସନରେ। ଆଉ ସେ ମ୍ୟାଚଟା ମୁଇଁ ଭଲ୍ ବ୍ୟାଟିଂ କରିଥିଲି, ଯେନ୍ଟା କି ଟିମ୍ କେ ଯେନ୍ଟା ଜରୁରୀ ଥିଲା। ଆଉ ସେନୁ ହିଁ ଜାନଲେ କି ମୋର୍ ଭିତରେ ଅଛେ ବୋଲିକି। ତାପରେ ମୁଇଁ ବ୍ୟାଟିଂରେ ବି ଟିକେ ଧ୍ୟାନ ଦେଇ ବସିଲି, ତ ବ୍ୟାଟିଂ ଲାଇନ୍ ବି ଆସିଗଲା। ଆଉ ରହେଲା, କ୍ରିକେଟ ତ ଖେଲୁଛନ୍, କ୍ରିକେଟ ଖେଲବାର୍ ସାଙ୍ଗେ ସାଙ୍ଗେ ଆଉ କେନ୍ସି ଜିନିଷରେ ବେଶୀ ସଉକ ରଖସନ୍ କ୍ରିକେଟ ଛାଡ଼ି କରି? ସାଙ୍ଗ ସାଥୀ ମାନକର୍ ସାଙ୍ଗେ ବୁଲାବୁଲି, ଆଉ ବେଶୀ ତ ନେଚର ଏନ୍ଜୟଟା ଭଲ୍ ଲାଗ୍ସି, ନୂଆ ନୂଆ ଜାଗା ବୁଲିବାର୍। ଆଉ ଅମନ ଭାଇଙ୍କର ବେଷ୍ଟ ଇନିଂସ କେନ୍ କହିଲେ, କେତେ ରନ୍ କି? ବେଷ୍ଟ ଇନିଂସ ବ୍ୟାଟିଂରେ କହେମି ବୋଇଲେ ତ 92 ପ୍ରିଭିୟସ ଇୟରରେ ଥିଲା ଝୁନଗାପାଲି ଗ୍ରାଉଣ୍ଡରେ। ଆଉ ଆମେ ସୋର ପାଇଛୁ କି ଅମନ ଭାଇ not only tennis ball but also dodge ball players, ମାନେ ଡଜ୍ ବଲ୍ ବି ଖେଲିଛନ୍। ତ ଡଜ୍ ବଲ୍ର ଅନୁଭୂତି କେନ୍ତା ରହିଛେ? ଡଜ୍ ବଲ୍ ମାନେ ନିଜ ଟିମ୍ ଆଡୁ କିମ୍ବା କୌଣସି ଗୋଟେ କ୍ଲବ୍ ଆଡୁ ପହଲା ସୁଯୋଗ କେବେ ମିଲଲା? ଏଟା 2018ରେ ମିଲଲା, 2018ରେ ମିଲଲା। ଆଉ ଶିବୁନ ଦା ମତେ ଏଟା କହିଥିଲା ଖେଲବାର୍ ଲାଗି, ପ୍ରାକ୍ଟିସ କଲି। ବରଗଡ଼ ଡିଷ୍ଟ୍ରିକ୍ଟ ଡିଭିଜନରେ ଭଲ୍ ପରଫରମାନ୍ସ ଦେଲି, ଆଉ କଳାହାଣ୍ଡି ସିଲେକ୍ସନ ଲାଗି ବି ହେଇଥିଲା। କୋରୋନା ଲାଗି ପ୍ରୋବ୍ଲେମ ହେଇଗଲା ସବୁ କିଛି, ବାକି ଭଲ୍ ପରଫରମାନ୍ସ। ନିଶ୍ଚିତ ଭାବରେ ଆମେ ଜାଣିଥିଲୁ ଜଣେ ଜିଲ୍ଲା ସ୍ତରୀୟ ଡିଷ୍ଟ୍ରିକ୍ଟ ଲେଭେଲ ପ୍ଲେୟାରଟେ ଥିଲେ ବି ଅମନ ଭାଇ, ଆଉ ଡିଷ୍ଟ୍ରିକ୍ଟ ଆଡୁ ବି ଖେଲିଛନ୍ ମ୍ୟାଚ୍ ବୋଧେ। ହଁ। ସମ୍ବଲପୁର ଡିଷ୍ଟ୍ରିକ୍ଟ ପ୍ରିମିୟର ଲିଗ୍ ବି ଖେଲିଛେଁ। ବହୁତ ଖୁସିର କଥା। ଆଉ ଆମେ ଦେଖୁଛୁ, ବିଶେଷ କରି ଆପଣଙ୍କୁ କେନ୍ ଖେଲ୍ ବେଶୀ ପସନ୍ଦ, ମାନେ ଟେନିସରେ ବେଶୀ ଭଲ୍ ଲାଗ୍ସି ନା ଡ୍ୟୁଜ୍ରେ, କେନ୍ଟା ଆପଣଙ୍କୁ ବେଶୀ ଚଏସ୍ ଲାଗ୍ସି? ଡ୍ୟୁଜ୍ ବଲଟା କାଣା ଗୁଟେ ମାନେ ଟେକ୍ନିକାଲ ଗେମ୍ ଏ, ମାନେ ବହୁତ ପେସେନ୍ସ ରଖିକରି ଖେଲବାର୍ ପଡ୍ସି। ଆଉ ଡ୍ୟୁଜ୍ ବଲ୍ରେ କାଣା ଆସି ନା, ଯେନ୍ତା ଟେନିସ୍ ବଲ୍ ବାଗି ଯେତେ ରନ୍ ଥିଲା, ଏଟା ଗୁଟେ ଇଜି ନାଇଁ ଯାବା। ହେଟା ଡ୍ୟୁଜ୍ ବଲ୍ ଟା ମାନେ ଗୁଟେ ଅଲଗା ଟାଇପର ମାଇଣ୍ଡର ଗେମ୍ ଏ, ସେଟା ବହୁତ ରିସ୍କ ନେଇକି ଖେଲବାର୍‌କେ ପଡ୍ସି। ଟେନିସ୍ ବଲ୍‌ଟା କାଣା, ଆମେ 10 ବଲ୍‌ରେ 10ଟା ଛଅ ଥିଲେ ବି ପିଟି ଦେସୁଁ, କିନ୍ତୁ ଡ୍ୟୁଜ୍ ବଲ୍‌ରେ ହେଇ ଜିନିଷଟା ନି ହେଇପାରେ। ଆଉ ଡ୍ୟୁଜ୍ ବଲ୍ ଲାଗି ସେନ୍ତା ଗ୍ରାଉଣ୍ଡ ଦରକାର, ସେଇ ଟାଇପର ପିଚ୍ ଦରକାର, ବହୁତ ଡିଫରେନ୍ସ ଅଛି। ଆଉ ବହୁତ ବଢିଆ କଥା, ମାନେ ଡ୍ୟୁଜ୍ ଟେନିସର ବିଷୟରେ ବହୁତ ବଢିଆ ଆଲୋଚନା କଲେ। ଆଉ ଗୋଟେ କଥା, ଆମେ ଇହାଦେ ଯେନ୍ ପିଲାମାନେ ଟେନିସ୍‌କେ ବେଶୀ ଆଗ୍ରହ ଦେଇଛନ୍, ଯେନ୍ଟା କି ଡ୍ୟୁଜ୍‌ରେ ବହୁତ ବଢିଆ ସୁଯୋଗ ମିଲୁଛେ, ତ ଆମର ଏଇ ଯୁବ ପ୍ଲେୟର୍ସ ମାନଙ୍କୁ ଯେନ୍ ମାନେ ଟେନିସ୍ ପ୍ରତି ବେଶୀ ଆଗ୍ରହ ଦେଖୁଛନ୍, ତାଙ୍କୁ ଡ୍ୟୁଜ୍ ପ୍ରତି କେନ୍ତା କରି ଆମେ ଆକୃଷ୍ଟ କରିପାରମା? ସେମାନେ ଗୁଟେ ଯେ ଖେଲ୍ ଗୁଟେ ଏନ୍ତା ଜିନିଷ୍, ନିଜର ଇଚ୍ଛା ଥିଲେ ସବୁ କିଛି ହେଇପାରସି। ଆଉ ସେଥିର୍ ଲାଗି ପ୍ରପର ଟାଇମ୍ ଦେବାର୍ ପଡ୍ସି। ଯେନ୍ ମାନେ କ୍ରିକେଟ ଲାଗି ପ୍ରିପେୟାର ହଉଛନ୍, ମୋର୍ ହିସାବେ ଡ୍ୟୁଜ୍ ବଲ୍‌ରେ ଟିକେ ଧ୍ୟାନ ଦେଲେ ଭଲ୍ ହେତା। କାଏଁ ହେଲେ ଆମର୍ ଇନ ସବୁ ଜାଗାରେ ଇହାଦେ ଡ୍ୟୁଜ୍ ବଲ୍, ମେଲଛାମୁଣ୍ଡାରେ ବି ଡ୍ୟୁଜ୍ ବଲ୍ ଆସୋସିଏସନ୍ ବନଲା, ଜମଲାରେ ବି ହେଲାନ, ଦୁବଲାବାହାଲ, ପଦମପୁରରେ ସବୁ ଜାଗାରେ ହେଇ ବସଲାନ। ଆଗକେ ସବୁଆଡେ ଡ୍ୟୁଜ୍ ବଲ୍ ହେଇଯିବା। ତ ଜିନିଷ୍ ଡ୍ୟୁଜ୍ ବଲ୍‌ରେ କ୍ୟାରିୟର ଅଛେ, ଭଲ୍ ସ୍କୋପ ମିଲସି, ମାନେ ଖେଲଲେ। ଟେନିସ୍ ବଲ୍‌ଟା କାଣା ନିଜର ଗାଁ ଗାଉଁଲି ଭିତରେ ହିଏ। ତ ଡ୍ୟୁଜ୍ ବଲ୍‌ଟା କ୍ରିକେଟ କ୍ୟାରିୟର ବି ବନେଇ ପାରସି। ଜଣେ ଖେଳାଳିକେ ମାନେ ଗ୍ରାମାଞ୍ଚଳ ସ୍ତରରୁ ଆମର ଜିଲ୍ଲା ସ୍ତର, ତାପରେ ରାଜ୍ୟ ସ୍ତର ଖେଳାଳି ହେବାର୍‌କେ ହେଲେ କେନ୍ କେନ୍ ଜିନିଷ୍ ପ୍ରତି ଧ୍ୟାନ ଦେବାର୍‌କେ ପଡ଼ବା, କେନ୍ କେନ୍ ଜିନିଷ୍ ପ୍ରତି ତାକେ ବେଶୀ କରି ମାନେ ସେ ଧ୍ୟାନ ଦେଇ ପାରବା, ତ ଗୋଟେ ଭଲ୍ ଜିଲ୍ଲା ସ୍ତର, ମାନେ ଡିଷ୍ଟ୍ରିକ୍ଟ ଲେଭେଲ ପ୍ଲେୟାରଟେ ହେଇପାରବା କିମ୍ବା ଗୋଟେ ଷ୍ଟେଟ୍ ଲେଭେଲ ପ୍ଲେୟାରଟେ ହେଇପାରବା ଏଜ୍ ଏ ଡ୍ୟୁଜ୍ ବଲ୍ ପ୍ଲେୟାର ହିସାବେ? ପହଲା ତ ନିଜର ପେସେନ୍ସ ଥିବାର କଥା, ନିଜର ଉପରେ କଣ୍ଟ୍ରୋଲ ଥିବାର କଥା, ଆଉ ଖେଲ୍ ପ୍ରତି ଯଦି ଭଲସେ ଧ୍ୟାନ ଦଉଛେ, ସବୁ ରେଗୁଲାର ପ୍ରାକ୍ଟିସ ଦରକାର, ପ୍ରାକ୍ଟିସ ଜରୁରୀ ଏ। ଆଉ ଏଗ୍ରେସିଭ ବେଶୀ ନାଇଁ ହେବାର କଥା, ମାନେ ସିନିୟର ମାନଙ୍କରନୁ କିଛି କିଛି ଆଡଭାଇସ ନେବା କଥା। ଏଇ ହିସାବେ ହେଇଗଲେ ମେନଲି କେନ୍ କ୍ଲବରେ ଜଏନ୍ କଲେଟା କାଣା କି କୋଚରୁ କିଛି ଶିଖବାର୍‌କେ ମିଲସି, ସେ ଜିନିଷଟା ଯଦି ସ୍କୋପ ମିଲିଗଲା ବେଲେ ଅଟୋମେଟିକ ହେଇଯାଏସି। ଆଚ୍ଛା, ଆମେ ଦେଖୁଛୁଁ ମାନେ ଅମନ ଭାଇ ପ୍ରଫେସନାଲି କିଛି ଗୋଟେ ଜବ୍ କରୁଛନ୍, ଜବ୍ ସାଙ୍ଗେ ପଢୁଛନ୍ ବି, ଏବଂ ଆଉ ଗୋଟେ କଥା ହଉଛେ, ମାନେ ପରିବାରର ସପୋର୍ଟ କେତେ ରହୁଛେ, ମାନେ ଫ୍ୟାମିଲି ସପୋର୍ଟ କେତେ ରହୁଛେ? ଫ୍ୟାମିଲି ସପୋର୍ଟ ତ ଏବେ ଏବେ କରୁଛନ୍, କାଏଁ ଯେ କି ପଢା ଲାଇଫରେ କ୍ରିକେଟ ଲାଗି କେବେ ସପୋର୍ଟ ବେଶୀ ନାଇଁ ମିଲୁଥାଇ। ତ ଇହାଦେ ଛୁଟି ଦେଇକରି ଯଦି ଖେଲୁଛେଁ ତ ଘରର ଲୋକ୍ ବି ମନା ନାଇଁ କରବା। ସପୋର୍ଟ ରହୁଛେ, ରହବାରଟା ବାପା ମା ବହୁତ ସପୋର୍ଟ ରହୁଛେ। ଆମର ଦୀପ୍ତିପୁରର ସୁଜେତା ଆସିଛନ୍, ଜଏନ୍ କରିଛନ୍, ବହୁତ ଧନ୍ୟବାଦ ଦାଦା ଜଏନ୍ କରିଥିବାର ଲାଗି। ଆଉ ଦାଦା ଗୋଟେ କ୍ୱେଶ୍ଚନ୍ କରିଛନ୍, "What is your inspirations and who inspired you the most?" ମାନେ ଅମନ ଭାଇଙ୍କୁ କିଏ ବେଶୀ ଇନ୍ସପାଇରେସନ ଦେଇଛନ୍? What is your inspiration? ମାନେ କାହାକେ ଇନ୍ସପାଇରେସନ ଭାବସନ୍? ଏଜ୍ ଏ ପ୍ଲେୟର ହିସାବେ କୌଣସି ନିଜର ଗୋଟେ, ମାନେ ସାଙ୍ଗସାଥି ହିସାବେ କିଏ ବି ଥିବେ ଯେ ଖେଲୁଥିବେ କ୍ରିକେଟ, କିମ୍ବା କୌଣସି ଇଣ୍ଟରନ୍ୟାସନାଲ ପ୍ଲେୟାର୍ସ ଥିବେ, ଯିଏ ବି ଗୋଟେ ଇନ୍ସପାଇରେସନ ଥିବେ ଅମନ ଭାଇ ଲାଗି, ଯାହାଙ୍କର ଖେଲ୍ ଦେଖିକରି ସେ ଟିକେ ଉତ୍ସାହିତ ହେଇକରି କ୍ରିକେଟକେ ବେଶୀ କରି ପସନ୍ଦ କରିଛନ୍, ଆଗକେ ବଢ଼ବାର୍ ଲାଗି ମାନେ ତାଙ୍କର ମନ ବଲିଛି। ଇଣ୍ଟରନ୍ୟାସନାଲ କ୍ରିକେଟରେ କହିଲେ ତ ରୋହିତ ଶର୍ମା ହିଁ ଅବଭିୟସଲି। ଆଉ ଟେନିସ୍ କ୍ରିକେଟରେ ଜଗତ ଦା, ସମ୍ବଲପୁର। ତ ଆମେ ଭାବମା କି ଅମନ ଭାଇଙ୍କର ଇନ୍ସପାଇରେସନ ଅମନ, ସରି, ଆମର ଜଗତ ଦାଦା କହିଲେ ଯେନ୍। ତ କାଣା ତ ଦାଦାଙ୍କର କାଣା ଏନ୍ତା କିଛି ଅଛି ଯାହା ଦ୍ୱାରା କି ଅମନ ଭାଇ ତାଙ୍କୁ ଗୋଟେ ଇନ୍ସପାଇରେସନ ଭାବି ନଉଛନ୍? ମୁଁ ତାକର୍ ସାଙ୍ଗେ ବହୁତ ଜାଗାରେ ବହୁତ ମ୍ୟାଚରେ ଖେଲିଛେ, ଯେନ୍ ମ୍ୟାଚଟା କି ମାନେ ଆମର୍ ହାତେ ନି ଥିଲେ ବି ସେ ଆମକୁ ଜିତେଇ ଦେଇଛନ୍, ମାନେ ଭଲ୍ ପରଫରମାନ୍ସ ଦେଇଛନ୍। ଗୁଟେ ମାନେ ହାର୍ଡ ସ୍କୋରରେ ଥିଲେ ବି ସେ ଯେମିତି ସେ ହ୍ୟାଣ୍ଡେଲ କରୁଛନ୍, ମାନେ ତାକର୍ନୁ ଶିଖିଛେଁ ସେଟା, ମାନେ ପେସେନ୍ସ ନେଇକରି ଗେମଟା ନେବା କଥା ସିରିୟସଲି। ଆଉ ତାକର୍ ବୋଲିଂ ବ୍ୟାଟିଂ ଦୁଇଟା ହି ଭଲ୍ ହି ହେସି। ବହୁତ ସବୁ ଜାଗାରେ ସେ ତାକର୍ ପରଫରମାନ୍ସ ଭଲ୍ ହି ଦେସନ୍। ଆଚ୍ଛା ଅମନ ଭାଇ, ଏଯାବତ୍ ତ ବହୁତ ଟୁର୍ଣ୍ଣାମେଣ୍ଟ ଖେଲଲେନ। ଆମର୍ ଅଞ୍ଚଳରେ କିମ୍ବା ଆପଣଙ୍କର ଅଞ୍ଚଳରେ କେନ୍ ଟୁର୍ଣ୍ଣାମେଣ୍ଟର ମାହୋଲ ବେଶୀ କରି ଆପଣଙ୍କୁ ପସନ୍ଦ ଲାଗ୍ସି କିମ୍ବା ସେଇ ଟୁର୍ଣ୍ଣାମେଣ୍ଟରେ ଖେଲବା ଲାଗି ଆପଣଙ୍କୁ ବହୁତ ସଉକ ଲାଗ୍ସି? ଆମର୍ ବରଗଡ଼ ଡିଷ୍ଟ୍ରିକ୍ଟରେ ତ ଖ୍ରୀଷ୍ଟମାସ କପ୍, ଦୀପ୍ତିପୁର। ମାନେ ସେଇ ଖ୍ରୀଷ୍ଟମାସ କପ୍‌ର କାଣା କିଛି ଖାସିୟତ ରହୁଛେ, ଯାହାକି ଅମନ ଭାଇଙ୍କୁ ବେଶୀ ଆକୃଷ୍ଟ କରୁଛେ ଖେଲବାର୍ ଲାଗି ସେ ଜାଗାରେ? ବରଗଡ଼ ଡିଷ୍ଟ୍ରିକ୍ଟ ଏନ୍ତା କେନ୍ସି ଟୁର୍ଣ୍ଣାମେଣ୍ଟ ଯେନ୍ତା ଖ୍ରୀଷ୍ଟମାସ କପ୍‌ରେ ହେସି, ମାନେ ତାକର୍ ବ୍ୟବହାର, ତାକର୍ ଅର୍ଗାନାଇଜେସନ, ତାକର୍ କମିଟିର ସଦସ୍ୟ ମାନକର୍, ତାକର୍ ମେନଲି ଟ୍ରଫି ଆଉ ସେଇ ଅନୁସାରେ ଦର୍ଶକ ବହୁତ ସପୋର୍ଟ କରସନ୍ ଆଉ ସବୁ ଭଲ୍ ହି ରହେ ସେଥିର୍। ଅମନ ଭାଇ, ଆମେ ବର୍ତ୍ତମାନ ତ ଆପଣଙ୍କ କ୍ରିକେଟିଂ କ୍ୟାରିୟର ଉପରେ କହିଲେ, ଏ ଯାବତ କେତେଟା ସେଞ୍ଚୁରୀ ଆସିଛି ଅମନ ଭାଇକୁ? 92 ବେଷ୍ଟ ନା ସେଞ୍ଚୁରୀ ଆସିଛି, କେତେଟା 50 ଆସିଛି? ସେଞ୍ଚୁରୀ ତ ଏବେ ତକ୍ ନାଇଁ ହେବାର୍ ତେଲ୍। ହାଇଏଷ୍ଟ କରୁଛେ 98, ଯେନ୍ଟା ଡ୍ୟୁଜ୍ ବଲ୍‌ରେ ହେଇଥିଲା। ଆଉ 50 ତ ବହୁତ ହେଲାନ, କମ୍ ସେ କମ୍ 40-50ଟା ହେଇଥିବାନ। ୱାନ୍ ବାଇ ୱାନ୍ ସମସ୍ତ ଭିଉଅର୍ସ ମାନେ ବି ଜଏନ୍ କରୁଛନ୍। ଶିବୁନ ଦାଦା ବି ଜଏନ୍ କଲେନ। ଆଉ ଦାଦା କହୁଛନ୍, କାଣା ଗୁଟେ କହେମି କେଁ? ୱେଟ୍ ଟିକେ, 5 ମିନିଟ୍ ୱେଟ୍ କରୁନ୍। କାଣା ପଚରାବେ ସବୁ ମାନେ କହେବେ ଅମନ ଭାଇ। ବଟ୍ ଟିକେ ତାକର୍ ସାଙ୍ଗେ ଟିକେ ଆମେ ପର୍ସନାଲି କଥାବାର୍ତ୍ତା ହେମା, ଆଉ ବି ତାକର୍ କ୍ରିକେଟିଂ କ୍ୟାରିୟର ଉପରେ ଟିକେ ଆଲୋଚନା କର୍ମା। ଆଚ୍ଛା, ଆମେ ଦେଖୁଛୁ, କ୍ରିକେଟରେ ମାନେ ପ୍ରଫେସନ ବି ଥିସି, ମାନେ ଗୋଟେ ପ୍ରକାର ସଉକ ବି ଥିସି, ଆଉ ଗୋଟେ କାମ ବି ଥିସି, ମାନେ କିଛି ଗୋଟେ ଜବ୍ କରୁଛେ ଜଣେ, କିଛି ଚାକିରିଟେ କରୁଛେ। ତ ଇ ଦୁହି ଭିତରେ କେନ୍ତା କରି ଜଣେ ବ୍ୟକ୍ତି ମ୍ୟାନେଜ କରି ପାରୁଛେ? ମାନେ ଅମନ ଭାଇ କେନ୍ତା କରି ମ୍ୟାନେଜ କରୁଛନ୍? ପ୍ରଫେସନରେ ଗୋଟେ କାଁ ଜବ୍ କରୁଛନ୍ କହୁଥିଲେ, ତା ସାଙ୍ଗେ ସାଙ୍ଗେ କ୍ରିକେଟ ବି ସୁଯୋଗ ପାଉଛନ୍, କେନ୍ତା କରି ମ୍ୟାନେଜ କରୁଛନ୍? କ୍ରିକେଟଟା ମୋର୍ ହବି ଏ, ସେଟା ମୁଇଁ ଛାଡ଼ି ନାଇଁ ପାରେ। ଆଉ ଯେନ୍ଟା ପ୍ରଫେସନାଲି ମୁଇଁ ଜବ୍ କରୁଛେ ଟାଟା ମୋଟର୍ସରେ, ସେଟା ଛୁଟି ଦିନ ମାନକୁ ନେଇକିନା ଖେଲି ପାରୁଛେ ଆମେ। ଆଉ ଯେନ୍ ଦିନ ଗାଁ ମ୍ୟାଚ୍ ଥିଲେ ମୁଇଁ ଅଫିସରୁ ଛୁଟି ନେଇକିନା ଯାଇକିନା ଖେଲସି। ତ ମ୍ୟାନେଜ କରୁଛୁଁ, କାଣା କି ଅଫିସ ଷ୍ଟାଫ ବି ସପୋର୍ଟ ରହୁଛେ, ଘରର ବି ଟିକେ ଟିକେ ସପୋର୍ଟ ରହୁଛେ, ତ ହେଇଯାଉଛେ ମ୍ୟାନେଜ। ଇହାଦେ ତକ୍ ଆମର MRC ମେଲଛାମୁଣ୍ଡା ଇ ବର୍ଷ କେତେଟା ମ୍ୟାଚ୍ ଖେଲଲାନ? ଆଉ କେତେଟା ଟୁର୍ଣ୍ଣାମେଣ୍ଟରେ ଚମ୍ପିୟନ, କେତେଟା ଟୁର୍ଣ୍ଣାମେଣ୍ଟ ରନର୍ସ ଅପ୍ ହେଇଛି? ଆଉ ସେନ ଅମନ ଭାଇଙ୍କର ଯୋଗଦାନ କେତେ ରହୁଛି? ରିସେଣ୍ଟଲି ତ ମୁଇଁ ପାଞ୍ଚଟା ଟୁର୍ଣ୍ଣାମେଣ୍ଟ ଯେନ୍ ଖେଲିଛେଁ, ଆଗରଟା ତ ମୁଇଁ ହେତ୍କି ଟାଇମ୍ ଦେଇ ନାଇଁ ପାରି। ରିସେଣ୍ଟଲି ଯେନ୍ ପାଞ୍ଚଟା ଛଅଟା ଖେଲିଛୁଁ, ଦୁଇଟା ଚମ୍ପିୟନ ହେଇଛୁଁ, ଆଉ ଗୁଟେ ରନର୍ସ ଅପ୍ ହେଇଛୁଁ। ଆଉ ଦୁହି ଜାଗାରେ, ଗୁଟେ ଜାଗାରେ ସିରିଜ ପାଇଛେଁ, ଆଉ ରନର୍ସ ଅପ୍ ଜାଗାରେ ବି ସିରିଜ ପାଇଛେଁ। ମଟିଆମହୁଲଟା ଯେନ୍ଟା ଚମ୍ପିୟନ, ରାକେଶ ଭାଇ ସିରିଜ ଥିଲା, ଭଲ୍ ପରଫର୍ମାନ୍ସ। ଆଉ ଗୁଟେ ତ ଆପଣ ନିଜେ ଦେଖିଛନ୍ 12-13 ମାରଟା। ଆଉ ଡ୍ୟୁଜ୍ ବଲ୍‌ରେ ଏଥର କେତେଟା ମ୍ୟାଚ୍ ଖେଲବାର ସୁଯୋଗ ମିଲିଛି? ଡ୍ୟୁଜ୍ ବଲ୍‌ରେ ଏଇ ସିଜନ ଗୁଟେ ନ ଖେଲି ପାରିଛେ, ଯେନ୍ଟା ଜଗଦଲପୁରରେ ରନର୍ସ ଅପ୍ ହେଇଥିଲୁ। ଆଉ ଏତ୍କି ପ୍ରାକ୍ଟିସ ନି ଦେଇ ପାରେ, ମୁଇଁ ଟାଇମ୍ ଦେଇ ନି ପାରିଲି, ତ ନିଜର ପରଫର୍ମାନ୍ସ ଟିକେ ଭଲ୍ ନାଇଁ ହେଲା। ଏନ୍ତା କେନ୍ତା ଗୋଟେ ସିଚୁଏସନ ହେଇଛେ କେଁ, ନିଜର ଲାଇଫରେ କ୍ରିକେଟ ଖେଲଲା ବେଲକେ ଭିତରେ, ମାନେ ନିଜର ପରଫର୍ମାନ୍ସ ଖରାପ ହେଇଯାଇଛେ କିମ୍ବା ଏନ୍ତା ଗୋଟେ କେନ୍ସା ଘଟଣାଟେ ଘଟିଛେ, ଯେନ୍ଟା କି ବହୁତ ମେମୋରେବଲ ହେ, ଓ ଅମନ ଭାଇ ପର୍ସନାଲି ତାକେ କେବେ ଭୁଲି ନି ପାରନ୍? ହଁ, ଏଟା ରିସେଣ୍ଟଲି ହେଇଥିଲା, ଅନୁଗୁଳ ଯାଇଥିଲୁ ସମ୍ବଲପୁର ଆଡୁ। ଆଉ ଅନୁଗୁଳରେ ହେଇଥିଲା, ମୁଇଁ ସେମିଫାଇନାଲ ମ୍ୟାଚରେ ଆମେ ଅନୁଗୁଳରୁ ସେମାନେ ଡାକିଥିଲେ, ଯାଇଥିଲୁ। ଦୁହି ମ୍ୟାଚରେ ମୁଇଁ 0-0 କରିଥିଲି, ପହଲା ବଲରେ ଆଉଟ ହେଇକିନା ଆଇଥିଲି। କିନ୍ତୁ ବୋଲିଂରେ ଭଲ୍ ପରଫର୍ମାନ୍ସ ହେଲା ଆଉ ଚମ୍ପିୟନ ହେଇଥିଲୁ। ଆଉ ସେମାନେ ଫିର୍ ବି ଭଲ୍ ମାନିଥିଲେ, ଯେନ୍ଟା କି ମୁଇଁ ଭୁଲି ନାଇଁ ପାରେ। ନିଶ୍ଚିତ ଭାବରେ, ଆପଣଙ୍କ ଏକ୍ସପିରିଏନ୍ସର କଥା କହୁଛନ୍, କ୍ରିକେଟିଂ କ୍ୟାରିୟରର କଥା କହୁଛନ୍। ପୁଣି ଥରେ ଭିଉଅର୍ସ ମାନଙ୍କୁ, ଯେଉଁମାନେ ନୂଆ ଜଏନ୍ କରିଛନ୍, ସମସ୍ତଙ୍କୁ ୱେଲକମ୍ କରୁଛୁଁ। ଆଉ ଆଜି ଆମର ଗହଣରେ ଅଛନ୍ MRC ମେଲଛାମୁଣ୍ଡାର ଜଣେ ଜଣାଶୁଣା ଖେଳାଳି ଆମର ଅମନ ଭୋଇ। ଖାଲି ଟେନିସ୍ ନାଇଁ, ସେ ଡ୍ୟୁଜ୍ ବଲ୍ ଖେଲର ବି ଜଣେ ଭଲ୍ ଖେଳାଳିଟେ ଆନ୍। ଆଉ ସେ ତାକର ବ୍ୟକ୍ତିଗତ ଜୀବନ ବିଷୟରେ, କ୍ରିକେଟିଂ ଜୀବନ ବିଷୟରେ ଆମର ସାଙ୍ଗେ ଆଲୋଚନା କରୁଛନ୍। ଆଉ ଯେନ୍ମାନେ ଜଏନ୍ କରିଛନ୍, ସମସ୍ତଙ୍କୁ ଫେର୍ ବି ସ୍ୱାଗତ କରାଯାଉଛେ। ଆଉ ବର୍ତ୍ତମାନ ଆଗକେ ବଢ଼ମା, ଆଉ ଲାଇନ୍‌ର ଅସୁବିଧା ତ ହେଇଛେ, ଟ୍ରାଏ ଚାଲିଛେ, ଗୋଟେ ମାନେ ମୋବାଇଲ ଲାଇଟ୍ ଚାଲୁଛେ, ଆଉ ଏଇଟା ଆମେ ଅମନ ଭାଇ ସାଙ୍ଗେ କଥା ହଉଛୁ। ଆଜି ଲାଇନ୍‌ର ବହୁତ ପ୍ରୋବ୍ଲେମ୍ ଚଲବା। ବାକି ବର୍ତ୍ତମାନ ଆମେ ଯିମା, ଆପଣଙ୍କର କ୍ରିକେଟିଂ ନଲେଜ ଉପରେ ଟିକେ ଟେଷ୍ଟ କର୍ମା। କ୍ରିକେଟିଂ କ୍ୟାରିୟର ଉପରେ ଆଲୋଚନା କଲା, ବ୍ୟକ୍ତିଗତ ଜୀବନ ବିଷୟ ଆଲୋଚନା କଲା। ବର୍ତ୍ତମାନ ଆମେ କ୍ରିକେଟିଂ ନଲେଜ ଉପରେ ଡିସ୍କସ୍ କର୍ମା, ଆଉ ଆପଣଙ୍କୁ କେତେଟା କ୍ୱେଶ୍ଚନ କର୍ମୁ, ଆଉ ସେ କ୍ୱେଶ୍ଚନର ଆନ୍ସର ଆପଣଙ୍କୁ ଦେବାର୍କେ ପଡବା। ରେଡି ତ? ଭୁଲ ହେଇଗଲେ ମାଫ କରିଦେବେ ଆଉ। ଓକେ, ଆପଣଙ୍କର ଫେଭରେଟ ଭୁଲ ତ ସବୁଥି ହେସି, ଏନ୍ତା ଫିର୍ ଟ୍ରାଏ କର। ରୋହିତ ଶର୍ମା। ରୋହିତ ଶର୍ମା। ଆଚ୍ଛା, ରୋହିତ ଶର୍ମାଙ୍କର ବେଷ୍ଟ ସ୍କୋର କେତେ ୱାର୍ଲଡ କ୍ରିକେଟରେ? 264, ଶ୍ରୀଲଙ୍କା ଏଗେନଷ୍ଟ। ରାଇଟ୍। ରୋହିତ ଶର୍ମା ପ୍ରପରଲି କେନର୍, ମାନେ ତାଙ୍କର ସିଟି କିମ୍ବା ଟାଉନ କେନ ଅଛି? ମୁମ୍ବାଇ। ରାଇଟ୍। ରୋହିତ ଶର୍ମା ତାଙ୍କର ଫାଷ୍ଟ କେନ୍ ଆଇପିଏଲ ଟିମ୍ ସାଙ୍ଗେ ଜଏନ୍ କରିଥିଲେ ଫାଷ୍ଟରୁ? ଡେକାନ ଚାର୍ଜର୍ସ। ରାଇଟ୍, ଠିକ୍। ତିନିଟା କ୍ୱେଶ୍ଚନ ଆନ୍ସର ବହୁତ ବଢ଼ିଆ ହିସାବ ଦେଇଛନ୍। ବର୍ତ୍ତମାନ ଟିକେ ଯିମା, ଆଗକେ ବଢ଼ମା। ଆଉ ଆଚ୍ଛା, ଧୋନୀଙ୍କର ଲାଷ୍ଟ ମ୍ୟାଚ୍ କାହାର ଏଗେନଷ୍ଟ ଥିଲା ୱାନ୍ ଡେରେ? ତାରପରେ ସେ ରିଟାୟାର ନେଲେ। New Zealand. ଟିକେ ଗେସ୍ କରୁନ ଭଲସେ। ଇଂଲଣ୍ଡ କି ନ୍ୟୁଜିଲାଣ୍ଡ? ଆଚ୍ଛା, ଧୋନୀଙ୍କର ଲାଷ୍ଟ ୱାର୍ଲଡ କପ୍, 50 ଓଭର ୱାର୍ଲଡ କପ୍‌ର ଲାଷ୍ଟ ୱାର୍ଲଡ କପ୍ କେବେ ଥିଲା? 2017। ଅବଭିୟସଲି ଚାରିଟା କ୍ୱେଶ୍ଚନ ଆନ୍ସର ବଢ଼ିଆ ସେ ଦେଇଛନ୍, କଂଗ୍ରାଚୁଲେସନ। Thank you. ଆଚ୍ଛା, ଆମେ ଦେଖୁଛୁ ବର୍ତ୍ତମାନ ଅନେକ ଗୁଡ଼ିଏ ଅମ୍ପାୟାର୍ସ ମାନେ ଅମ୍ପାୟାରିଂ କରୁଛନ୍। ବେଳେ ବେଳେ ଏନ୍ତା ହଉଛେ କି ଆମର ଅମ୍ପାୟାର୍ସ ମାନଙ୍କର ନିଷ୍ପତ୍ତିକେ ଖେଳାଳି ମାନେ, ଟିକେ ଭୁଲ ବି ହେଇଯାଉଛି କେତେବେଳେ, ତ ଖେଳାଳି ମାନେ ସେ ସମୟରେ ଗୋଟେ ଭଲ ଖେଳାଳି ଗୋଟେ ଅମ୍ପାୟାରଙ୍କ ନିଷ୍ପତ୍ତି କେତେ ଦୂର ଗ୍ରହଣ କରିବା ଦରକାର? ଯଦି ଭୁଲ ବି ହେଇଯାଉଛି ଅମ୍ପାୟାରଙ୍କ ଦ୍ୱାରା, ତ ଗୋଟେ ଭଲ ଖେଳାଳି ମାନେ ତାର ପରିଚୟ କେନ୍ତା ଦେବା ଦରକାର? ଅମ୍ପାୟାର ତ ସବୁ ଭଲ୍, ଭୁଲ ତ ରାଇଟ୍ ସବୁ ଜାଗାରେ ହେସି। ଇଣ୍ଟରନ୍ୟାସନାଲ କ୍ରିକେଟ ବି ଭୁଲ ହଉଛେ, କିନ୍ତୁ ସିଚୁଏସନ ଉପରେ ଗୁଟେ ପ୍ଲେୟାର ଯଦି ଏଗ୍ରେସିଭରେ ଥିବା ତ ରିଆକ୍ସନ କିଛି କରିଦେସି, କିନ୍ତୁ ନାଇଁ କରବା କଥା ସେ ଜାଗାରେ। କାଁ ହେଲେ କି ଅମ୍ପାୟାର ବି ଜାନି ଜାନି କାହାର ଏଗେନଷ୍ଟ ତ ନାଇଁ ଆସେ ନା, ଦୁହି ପକ୍ଷ ଥିସି। ତ ଅମ୍ପାୟାରକେ ବି ସପୋର୍ଟ କରବା କଥା, ଯେହେତୁ ଅମ୍ପାୟାର ଆମକୁ ସପୋର୍ଟ କରୁଛେ। ଆଉ କେତେଟା ଜାଗାରେ ଭୁଲ ହେଲେ ବି ସେଟା ମାନି ନେବାର କଥା, ହେନ୍ତା କିଛି ରିଆକ୍ସନ ନାଇଁ ଦେବାର କଥା। ନିଶ୍ଚିତ ଭାବରେ। ଆଚ୍ଛା, ଏଜ୍ ଏ ସ୍ପୋର୍ଟସମ୍ୟାନ ସ୍ପିରିଟ, ବେଳେ ବେଳେ ଖରାପ ପ୍ରଦର୍ଶନ ବି ହେସି, ତ ସେଇ ସମୟ ନିଜର ଇମୋସନକେ କେନ୍ତା କରି ମାନେ କଣ୍ଟ୍ରୋଲ କରି ପାରବା? ଖରାପ ପ୍ରଦର୍ଶନ ଯଦି କରୁଛେ ନିଜେ ଆଉ ନିଜର ଫର୍ମଟା ବହୁତ ଖରାପ ଚଲୁଛେ, ତ ସେଇ ସମୟରେ ଗୋଟେ ପ୍ଲେୟାର ତାର ଇମୋସନକେ, ତାର ପେସନ୍ସକେ କେନ୍ତା କରି କଣ୍ଟ୍ରୋଲ କରିବା ଦରକାର, ଅମନ? ଖରାପ ପରଫରମାନ୍ସ ଯେନ୍ଟା ହେସି, ସେଟା ନିଜର ପ୍ରାକ୍ଟିସର ଉପରେ ରହେସି। ମାନେ ପ୍ରାକ୍ଟିସ ଯଦି ସବୁବେଲେ ରେଗୁଲାର ହଉଛେ, ଭଲ୍ ରହୁଛେ, ଆଉ ମନଟା ଯଦି ସେ ଜାଗାରେ ଏଙ୍ଗେଜ ରହୁଛେ, ତ ଖରାପ ପରଫରମାନ୍ସ କେତେବେଲେ ବି ନାଇଁ ହୁଏ। ଆଉ ସିଚୁଏସନକେ ଦେଖିକରି ହ୍ୟାଣ୍ଡେଲ କରିକିନା ଖେଲବାରଟା ଗୁଟେ ସ୍ପୋର୍ଟସର ଭଲ୍। ଏନ୍ତା କେବେ ସିଚୁଏସନ କ୍ରିଏଟ ହେଇଛେ କି ଅମନ ଭାଇ, ଯେନ୍ ଦିନେ କି ଏନ୍ତା ଲାଗିଛେ ନିଜକେ ନିଜ୍ କି କ୍ରିକେଟ ଆଉ ନି ଖେଲେନ, ଏକ ଦିନ ଠାରୁ କ୍ରିକେଟ ଛାଡ଼ିଦେମି? ହଁ, ହେଟା ହେଇଥିଲା, ଖ୍ରୀଷ୍ଟମାସ କପ୍ ସେମିଫାଇନାଲ ମ୍ୟାଚରେ ହେଇଥିଲା। ଆଉ ଥରେ ହେଇଥିଲା ଆମର୍ ସମ୍ବଲପୁର ସାଖିପଡ଼ା ନାଇଟ୍ ମ୍ୟାଚରେ ବି ସେନ୍ତା ହେଇଥିଲା, ଫାଇନାଲ ମ୍ୟାଚ୍ ଯେତେବେଲେ ହାରି ଯାଇଥିଲୁ। ମାନେ ମୋର୍ ପରଫରମାନ୍ସ ଖରାପ ହେଇଥିଲା, ଆଉ ଆମର୍ ଯେନ୍ ସିନିୟର ଥିଲେ କୋଚ୍, କହିଦେଇଥିଲେ। ଅବଭିୟସଲି ଖରାପ ହେଲେ କହେସନ୍ ସଭେ, କିନ୍ତୁ ସେ ଦିନଟା ପୁରା ଏନ୍ତା ଥିଲା ଯେ ମୁଇଁ କ୍ରିକେଟ ଆଜଠାନୁ ନାଇଁ ଖେଲେ, ମୁଇଁ ଆଉ କେତେ ଦିନ ତକ୍ ନାଇଁ ବି ଖେଲିଥାଇ। ତାପରେ ପଛେ ଫେର୍ କନଭିନ୍ସ ହେଇକିନା ଫେର୍ ଷ୍ଟାର୍ଟ ହେଲା ଆଉ। ଆଉ ବହୁତ ବଢିଆ। ଆଉ ନିଶ୍ଚିତ ଭାବରେ ଇହାଦେ ଆଗକେ କାଣା ପ୍ଲାନ୍ ଚାଲିଛେ, ମାନେ ଏଜ୍ ଏ ପ୍ରଫେସନ ହିସାବେ କାଣା ପ୍ଲାନ୍ ଚାଲିଛେ, କାଣା ଗୁଟେ କରବାର ପ୍ଲାନ୍ ଚାଲିଛେ କି ବେଶୀ କ୍ରିକେଟକେ ବେଶୀ ଧ୍ୟାନ ଦେବା? ନାଇଁ, ଅବଭିୟସଲି ଘରେ ଜବ୍ ହିଁ କରବାର କଥା। ଆଉ ମାନେ ଏତ୍କି ପଢାପଢି କରିକିନା ଯଦି ଖାଲି ଧ୍ୟାନ ଦେବାଟା ଠିକ୍ ନାଇଁ ସେ, ନିଜର ପର୍ସନାଲ ଲାଇଫ ବି ଅଛି। ତ ଡିଫେନ୍ସ ଲାଇନରେ ଟ୍ରାଏ କରୁଛି। ଅମନ ଭାଇ, କେବେ କେବେ ନିଜର ମାଇଣ୍ଡକେ ଗୁଟେ ଷ୍ଟେଟ୍ ଲେଭେଲ ପ୍ଲେୟାର ହେବାର ମାନେ ମାଇଣ୍ଡସେଟ୍ ଟା ଆସିଛେ କେଁ? କେବେ କେବେ ଆପଣ ଭାବିଛନ୍ କେଁ କି ଭେଲ ମୁଇଁ ଗୁଟେ, ହଁ, ହଁ, ଭଲ ଖେଳ, ଷ୍ଟେଟ୍ ଲେଭେଲ ପ୍ଲେୟାର ଟେ ହେଇପାରତି ବୋଲି? ହଁ, ହେଇଛେ ସେଟା ଡୁଜ୍ ବଲ୍ ରେ ଆମର ଯେତେବେଲେ ବିଜନ ଚାଲିଥିଲା, ଯେନ୍ଟା କି କହୁଥିଲି କଳାହାଣ୍ଡି ସିଲେକ୍ସନ ଲାଗି ଯେନ୍ଟା ନାଁ ଆସିଥିଲା, ତାର୍ ପରେ ପରେ କିନ୍ତୁ କରୋନା ଲାଗି ସେଟା ହେଇଗଲା, ନାଇଁ ହେଇପାରିଲା। ତ ଇହାଦେ ଯଦି ଆଗକେ ସୁଯୋଗ ମିଲବା, ଭଲ ପରଫରମାନ୍ସ ହେବା ବୋଇଲେ ଟ୍ରାଏ କରମି। ବହୁତ ବଢିଆ, ଧନ୍ୟବାଦ। ଆମେ ଆଶା କରମୁ କି ଅମନ ଭାଇ ଭଲସେ ଖେଲୁନ୍ ଆଉ ମାନେ ନିଜର କ୍ରିକେଟିଂ କ୍ୟାରିୟର କେ ଆଗକେ ନଉନ୍, ତାର ସାଙ୍ଗେ ସାଙ୍ଗେ ପ୍ରଫେସନ କେ ବି ଧ୍ୟାନ ଦଉନ୍, ଜବ୍ ଟେ ବି କରୁନ୍, ନିଜର ଫ୍ୟାମିଲି କେ ସପୋର୍ଟ ବି କରୁନ୍, ଆଉ ନିଜର କ୍ୟାରିୟର କେ ବି ବିଲ୍ଡ ଅପ୍ କରୁନ୍, ପ୍ଲସ୍ କ୍ରିକେଟ କେ ବି ଚଏସ୍ କରୁନ୍। ବହୁତ ବହୁତ ମାନେ ଶୁଭେଚ୍ଛା ଜଣାମୁ ନିଜର ଭବିଷ୍ୟତ ଲାଗି। ଧନ୍ୟବାଦ। ଓକେ, ଧନ୍ୟବାଦ ଅମନ ଭାଇ। ବର୍ତ୍ତମାନ ଆମେ ଆମର ଭିଉଅର୍ସ ମାନଙ୍କର ସମସ୍ତଙ୍କର କମେଣ୍ଟ ନେମା, ଯେନ୍ ମାନେ ଆପଣଙ୍କର ସାଙ୍ଗେ କିଛି ବ୍ୟକ୍ତିଗତ କିମ୍ବା କୌଣସି କ୍ରିକେଟିଂ ଉପରେ କ୍ୱେଶ୍ଚନ କରବାର୍ ଲାଗି ଚାହୁଁଛନ୍। ସବୁ ଭିଉଅର୍ସ ମାନଙ୍କୁ ଫେର୍ ୱେଲକମ୍। ଆଉ ୱାନ୍ସ ଏଗେନ୍ ଆମେ କ୍ରିକେଟ ଗସିପରେ ଆପଣମାନଙ୍କୁ ଜଣେଇ ଦଉଛୁ, ଆମର ସାଙ୍ଗେ ଅଛନ୍ ମେଲଛାମୁଣ୍ଡା MRC ର ଜଣେ ଭଲ ଖେଳାଳିଟେ, ଆଉ ତାଙ୍କ ସାଙ୍ଗେ ଡ୍ୟୁଜ୍ ବଲ୍ର ଜଣେ ଭଲ ଖେଳାଳି ମିଷ୍ଟର ଅମନ ଭୋଇ। ଆଚ୍ଛା, ଆମେ ଗୋଟେ ଶୁନବାର୍ କେ ପାଇଥିଲୁ, ଗୋଟେ କ୍ୱେଶ୍ଚନ କରୁଥିଲେ ଜଣେ ଆଜି, MRC Melchhamunda, ମାନେ ଇ MRC name ର ଫୁଲ ଫର୍ମ ଟା କାଣା? ଆଉ MRC ଗୋଟେ ନେମ୍ ଦେମୁ ବୋଲି ବା ନାଁ ଦିଆ ବୋଲି କେବୁ, ମାନେ କିଏ ଆରମ୍ଭ କରିଥିଲେ କିମ୍ବା ଚିନ୍ତାଧାରାଟା କେନୁ ଆସିଥିଲା? MRC ର ଫୁଲ ଫର୍ମ ଟା ହଉଛେ ମେଲଛାମୁଣ୍ଡା ରୟାଲ ଚାମ୍ପସ। ଆଉ ସେଟା ଥିଲା ଆମର ସିନିୟର ମାନେ ଯେ ଅଜିତ ଦା ଥିଲେ, ଯେନ୍ଟା କ୍ରିଜିକାଲ ବୋଲି ଜାନିଛନ୍, ସେ କ୍ୟାପ୍ଟେନ ଥିଲେ ବେଲେ ଏଟା ନାଁଟେ ଦେଇଥିଲେ। ମୁଇଁ ସେତେବେଲେ ନାଇଁ ଜାନତେ, ଛୋଟ ଛୋଟ ଥିଲି। ଆଉ ସେତେବେଲେ ଆମର MRC team ଟା ବି ମତେ ଏନ୍ତା ଲାଗୁଥିଲା କି ଇଟା ଗୁଟେ ବଡ କ୍ଲବ, ଏଟାକେ ବି ଜଏନ୍ କରବାର୍ ଲାଗି ବହୁତ କିଛି କରବାର୍ ପଡୁସି। ତ ଇହାଦେ ସେ ଟିମ୍ ଆଡୁ ଖେଲୁଛେଁ, ନିଜକେ ଗୁଟେ ଭଲ୍ ଫିଲ୍ ହଉଛେ, ପ୍ରାଉଡ ଫିଲ୍ କରୁଛେଁ। ବହୁତ ଧନ୍ୟବାଦ। ଆପଣଙ୍କର କ୍ରିକେଟିଂ କ୍ୟାରିୟର ଉପରେ କହିଲେ, ବ୍ୟକ୍ତିଗତ ଜୀବନ ଉପରେ କହିଲେ, ବର୍ତ୍ତମାନ ଆମର ଭିଉଅର୍ସ ମାନଙ୍କର ଭ୍ୟୁ ନେମା, ଯେନ୍ ମାନେ କି ଆପଣଙ୍କୁ କିଛି କ୍ୱେଶ୍ଚନ କରବାର୍ ଲାଗି ଚାହୁଁଛନ୍। ମାନେ ସମସ୍ତେ ଆଜି ଏକ୍ସାଇଟେଡ ଥିଲେ କି ଅମନ କେତେବେଲେ ଆସବେ, କେତେବେଲେ ଆସବେ। ବହୁତ କ୍ୱେଶ୍ଚନ ମାନେ, ସରି, ବହୁତ କଲ୍ ଆସିଥିଲା, ବହୁତ ମେସେଜ ଆସିଥିଲା। କିନ୍ତୁ ଆଜି କାଣା କି ଦୁର୍ଭାଗ୍ୟର କଥା, ଆମର ଏଇ ମେଲଛାମୁଣ୍ଡା ସର୍କଲରେ ଲାଇନ ନାଇନ ଆଜି। ମାନେ ବଡ ଭାଇ ଲୋକର ମୋବାଇଲଟା ମାନେ ସୁଇଚ ଅଫ୍ ଥିବା ବୋଧେ ଯାହା ଲାଗୁଛି। ଆମର ମେଲଛାମୁଣ୍ଡା ସାଇଡ୍ ର ଜଏନ୍ ନି କରି, ଯେନ୍ ମାନେ ଭାଇ ମାନେ ବି ଆଉ ଆମର ଅନ୍ୟ ସାଇଡ୍ ରେ ଅଛନ୍, ସେମାନେ ଜଏନ୍ କରିଛନ୍। ଆଉ ଆମେ ଦେଖୁଛୁ ଅସୁବିଧା ହଉଛେ, ଆମର ବି ଲାଇଟ୍ ନାଇନ, ଏଟା ଚାଲିଛେ। ସମୀର ପଚରଉଛନ୍ କି ଲାଇଟ୍ କାଣା, ଲାଇଟ୍ ରେ ରହ, ଲାଇଟ୍ ତ ଚାଲି ଯାଇଛେ, ଏଟା ଗୋଟେ ବ୍ୟବସ୍ଥା କରିଛେ, ମୋବାଇଲ ଲାଇଟ୍ ଟେ ଜଲୁଛେ, ଆଉ ଅମନ ଭାଇଙ୍କ ସାଙ୍ଗେ କଥାବାର୍ତ୍ତା ହେଉଛୁ ଆମେ। ଆମକୁ ସବୁ ଦେଖୁଛନ୍ ନ, ଅମନ ଭାଇ କେ ଦେଖୁନ୍, ଆଉ ତାଙ୍କୁ ପଚରା ଉଚରା କରୁ, ଜଣା ପଚରା ବି। ଅନ୍ତର୍ଯାମୀ ପ୍ରଧାନ ଦାଦା ପଚରୁଛନ୍, ଗଡ୍ ବ୍ଲେସ୍ you Aman କହୁଛନ୍। Thank you, thank you ଦା। ହନୁ ଅଗ୍ରୱାଲ ଫ୍ରମ୍ କୁଚିପାଲି କହୁଛନ୍, his favourite umpires in local and ICC. Local କେନ୍ ଅମ୍ପାୟାର ବେଶୀ ଭଲ୍ ଲାଗ୍ସି ଅମନ ଭାଇ କେ? ଦୁଇଟା ଅମ୍ପାୟାର ମତେ ବହୁତ ଭଲ୍ ଲାଗ୍ସି, ଯେନ୍ଟା ଗୁଟେ ଦିଲୀପ ଦା, ଆଉ ହେଟା ସଭେ ଜାନିଛନ୍, ଆଉ ଆନନ୍ଦ ଦା, ଯେନ୍ଟା ଆମର୍ ଗାଁର, ଜାନିଥିବେ ଆନନ୍ଦ ଚନ୍ଦ୍ର ମହାନ, ତାକର୍ ବି ଅମ୍ପାୟାରିଂ ଭଲ୍ ଲାଗ୍ସି, ଡିସିଜନ ଭଲ୍ ଦେସନ୍। କିନ୍ତୁ ତାକର୍ ସ୍କୁଲ ଲାଇଫ ଲାଗି ସେ କେନ୍ସି ଜାଗାରେ ଟାଇମ୍ ଦେଇ ନାଇଁ ପାରନ୍, ଏଟା ବି ସେ ନିଜେ କହେସନ୍, ବାକି ଭଲ୍ ଅମ୍ପାୟାରିଂ କରସନ୍। ଆଚ୍ଛା, ଆଉ ଗୋଟେ ବି କ୍ୱେଶ୍ଚନ ଆସିଛି, ICC ର କେନ୍ ଅମ୍ପାୟାର କୁ ବେଶୀ ଭଲ୍ ଲାଗ୍ସି? ହେନ୍ତା ତ କିଛି ନାଇଁ ଭାବି, ହେନ୍ତା ନା କାଏ କି। ଆମର ଅଷ୍ଟ୍ରେଲିଆର ଗୁଟେ ଥିଲେ, ନାଁଟା ମୁଇଁ ଭୁଲି ଯାଇଛେଁ। ଭଲ୍ ଅମ୍ପାୟାରିଂ କରୁଥିଲେ, ମାନେ ଷ୍ଟାଇଲିଶ ଅମ୍ପାୟାର ଥିଲେ ବି। କାଁ ନାଁଟା ମୁଇଁ ଭୁଲି ଯାଇଛେଁ। ସାଇମନ ଟଫଲ। ହଁ? ସାଇମନ ଟଫଲ। ନାଇଁ, ନାଇଁ, ଆଉ ଗୁଟେ ଅଛନ୍, ଗୁଟେ ଆଉ। ଆଉ ଗୁଟେ। M ରେ ତାକର୍ ନାଁ, M ରେ। I have no idea also. Okay, ଆଗକେ ବଢ଼ମା, ବହୁତ କ୍ୱେଶ୍ଚନ ଆସିଲାନ। ଟୁଲୁ ଭାଇ ପଚରୁଛନ୍, ତମର ଟିମ୍ ର ବେଷ୍ଟ ପ୍ଲେୟାର କାହାକେ କୁହାଯିବା? MRC ମେଲଛାମୁଣ୍ଡାର ବେଷ୍ଟ ପ୍ଲେୟାର କାହାକେ କୁହାଯିବା? ମାନେ, ଅମନ ତ ବେଷ୍ଟ ପ୍ଲେୟାର MRC ମେଲଛାମୁଣ୍ଡାର, ତାର ସାଙ୍ଗେ ସାଙ୍ଗେ ଆଉ କେନ୍ ପ୍ଲେୟାର ବେଷ୍ଟ ପ୍ଲେୟାର? ଇହାଦେ ତ ସବୁ ନୂଆ ନୂଆ ପ୍ଲେୟାର ମାନେ ଖେଲୁଛନ୍, ଯେନ୍ତା ରାକେଶ ଗୁଟେ ଭଲ୍ ଖେଲୁଛେ, ଆଉ ମହେଶ ଗୁଟେ ଭଲ୍ ଖେଲୁଛେ, ଇହାଦେ ଏନ୍ତା ଦୁଇ ତିନିଟା ଅଛନ୍, ରାକେଶ ଭଲ୍ ଖେଲୁଛେ ସବୁଠୁ। ସୁନୀଲ ମେହେର ଭାଇ ପଚରୁଛନ୍, ପଡ଼ିଆକେ ଗଲେ ମାଇଣ୍ଡରେ କାଣା ରଖିକରି, ସରି, ପଡ଼ିଆକେ ଗଲେ ମାଇଣ୍ଡରେ କାଣା ରହେବାର୍ କଥା? ମାନେ ପଡ଼ିଆକେ ଉତରଲା ପରେ କାଣା ମାଇଣ୍ଡରେ ରହେବାର୍ କଥା ଗୁଟେ ପ୍ଲେୟାର ହିସାବେ? ପଡ଼ିଆକେ ଉତରଲା ଆଗରୁ ତ ପହଲା ଟିମ୍ ଦେଖବାର୍ କଥା, ଟିମ୍‌ର ମାଇଣ୍ଡରେ କାଣା ଚାଲୁଛେ, ନିଜର ହିସାବେ ଗୁଟେ ନଲେଜଟେ ରଖବାର୍ କଥା କି ସେମାନଙ୍କୁ ପଢ଼ବାର୍ ଅଛି, କାରଣ ସେମାନେ ତାକର୍ ଗେମ୍ ପ୍ଲାନ୍ କେନ୍ ହିସାବେ ରଖୁଛନ୍, ସେଟାକେ ପହଲା ଧ୍ୟାନ ଦେବା କଥା। ଆଉ ଯେନ୍ ଏଗେନ୍ଷ୍ଟ ପ୍ଲେୟାରଟା ଥିବା, ତାର୍ ଖେଲ୍ ଉପରେ ଟିକେ ଦେଖବାର୍ କଥା, ସେଟା ଷ୍ଟଡି କରିକିନା ଇ ଲୋକକୁ ବି ସେ ହିସାବେ ଖେଲବାର୍ ପଡ଼ବା। ପ୍ରୀତମ ଭାଇ ପଚରୁଛନ୍, ପ୍ରୀତମ 009, କମେଣ୍ଟ୍ରି କାହାରଟା ଭଲ୍ ଲାଗ୍ସି ଦାଦା ଲୋକାଲରେ? ଲୋକାଲ କ୍ରିକେଟରେ କାହାର କମେଣ୍ଟ୍ରି ଭଲ୍ ଲାଗ୍ସି ବୋଲୁଛନ୍ ପ୍ରୀତମ ଭାଇ। ଆନନ୍ଦ ଦାଦା ଗୁଟେ ଭଲ୍ ଲାଗ୍ସି, ଜମଲାର ଯେନ୍ତା ତମେ ନିଜ। ଆଉ ପେଟୁପାଳିର ଗୁଟେ ଦାଦା ଅଛନ୍ କି କୋଉ ଜାଗାର, ମୁଇଁ ସେ ଦାଦା ନାଁ ନାଇଁ ଜାନି କାମ। ଏବେ ରିସେଣ୍ଟଲି 12-13ରେ ଥିଲେ, ମୁଇଁ ତାକର୍ ନାଁଟା ଭୁଲି ଯାଇଛେଁ କାଁ। ଝଗଡ଼ ଝାଲ। ଝଗଡ଼ ଝାଲ ଦାଦା, ହଁ, ସେ ଦାଦାଟା ଗୁଟେ ଭଲ୍ ଲାଗ୍ସି। ରିଙ୍କୁ ଦାଦା, ରିଙ୍କୁ ସାହୁ ଦାଦା। ହଁ, ରିଙ୍କୁ ଦାଦା, ହଁ। ବିକାଶ ଭାଇ ପଚରୁଛନ୍, which is your favorite shot in tennis cricket and deuce ball cricket? Cover drive. କାଣା କଭର ଡ୍ରାଇଭ୍ ରେ କାଣା ବେଶୀ, ମାନେ ଗୁଟେ କଭର ଡ୍ରାଇଭ୍ ଖେଲବାର୍ ଲାଗି ମାନେ ଗୁଟେ ବ୍ୟାଟ୍ସମ୍ୟାନ୍ ଟା କାଣା କାଣା ଜିନିଷ୍ ବେଶୀ ରହବା ଦରକାର? ତାର ଫୁଟୱାର୍କ, ତାର ପ୍ଲେସମେଣ୍ଟ, କେନ୍ଟା କି ବେଶୀ ଷ୍ଟ୍ରଙ୍ଗଲି ଦେଖବାର୍ କଥା? ପ୍ଲେସମେଣ୍ଟ ଟା ବେଶୀ ଇଟା ରହବା କଥା। ଆଉ ଡ୍ୟୁଜ୍ ବଲ୍ ରେ ତ ଯେନ୍ତା ହେଲେ ସେପାରେଟଲି ରହେସି ଟେନିସ୍ କ୍ରିକେଟ ନୁ। ଆଉ ବେସିକଲି ରିଷ୍ଟ ପାୱାର ଟିକେ ବେଶୀ ଦରକାର ସେଥି ପଡୁସି। ହରିଜନ ବିସ୍ତା ପଚରୁଛନ୍, ତୁମେ ଟୋଟାଲ କେତେଟା ଟ୍ରଫି ଜିତଲନ? ଇଟା man of the match, series winner କେନ୍ ହିସାବେ? ସିରିଜରେ କହେମା। ସିରିଜ ହେଇଥିବା 17-18ଟା। ଅନ୍ତର୍ଯ୍ୟାମୀ ପ୍ରଧାନ ଦାଦା ପଚରୁଛନ୍, ଆମର, ସରି, ଅମନ ବେଷ୍ଟ ସ୍କୋର ଡ୍ୟୁଜ୍ ବଲ୍ ରେ କେତେ ହେଇଛେ? 98। ହନୁ ଅଗ୍ରୱାଲ ପଚରୁଛନ୍, asking about Cricket Parivars and how was the performance of Cricket Parivars umpires and commentary in Melchhamunda tournament? ଆମର ରିସେଣ୍ଟଲି ଯେନ୍ ମେଲଛାମୁଡା ଟୁର୍ଣ୍ଣାମେଣ୍ଟ ହେଇଥିଲା, ଇନ କ୍ରିକେଟ ପରିବାର ତରଫରୁ ଅନ୍ତର୍ଯ୍ୟାମୀ ପ୍ରଧାନ ଦାଦା, ଦିଲୀପ କୁମାର ଭୋଇ ଦାଦା, ହନୁ ଅଗ୍ରୱାଲ ଭାଇ, ଆଉ ବି ଆସିଥିଲେ ଆମର ପରିବାରରୁ। ତ କହୁଛନ୍ କି ଏଇ ଆମର କ୍ରିକେଟ ପରିବାରର ଅମ୍ପାୟାର୍ସ ଆଣ୍ଡ କମେଣ୍ଟ୍ରି ମେଲଛାମୁଡାରେ କେନ୍ତା ଥିଲା? ମେଲଛାମୁଡା ଟୁର୍ଣ୍ଣାମେଣ୍ଟ ତ ଏତ୍କି ଟାଇମ୍ ଦେଇ ନାଇଁ ପାରି, ବାକି ମୁଇଁ ନି ଜାନିଥାଇ କି କ୍ରିକେଟ ପରିବାର ଗୁଟେ ବି ନୂଆ ଆସୋସିଏସନ ଟେ ହେଇଛେ, ଯେନ୍ଟା କି କେତେ ଜଣ ସଦସ୍ୟ ଅଛନ୍ ନାଇଁ ଜାନି। ବାକି ଯେନ୍ ଜିନିଷଟା ହେଇଛେ ବହୁତ ଭଲ୍ ହେଇଛେ, ସବୁ ଜାଗାରେ ତାକର୍ ଯୋଗଦାନ ଦଉଛନ୍। ଯେନ୍ ମୁଇଁ ଯେତ୍କି ବି ଟୁର୍ଣ୍ଣାମେଣ୍ଟ ଖେଲି ଯାଇଛେଁ, ସବୁ ଜାଗାରେ ତାକର୍ ଯୋଗଦାନ ଅଛେ। ଭଲ୍, ଇଟା ଗୁଟେ ଭଲ୍ ଜିନିଷଟେ ହେଲା, ଯେନ୍ଟା କି ଆମେ ମାନେ ବନ୍ଧୁତ୍ୱ ଗୁଟେ କ୍ରିକେଟ ପ୍ଲେୟାର ହେଇଦେଲେ ନାଇଁ, କମେଣ୍ଟ୍ରି ସାଙ୍ଗେ ବି, ଅମ୍ପାୟାର ସାଙ୍ଗେ ବି ଗୁଟେ ଭଲ୍ ରିଲେସନ ଟେ ରହୁଛେ। ଆଉ ସବୁ ଜାଗାରେ ଭଲ୍ ଡିସିଜନ ମାନେ ଦଉଛନ୍, କମେଣ୍ଟ୍ରି ବି ଭଲ୍ ଲାଗୁଛେ, ଲୋକ୍ ବି ଭଲ୍ ସପୋର୍ଟ କରୁଛନ୍, ଭଲ୍ ହେଇଯାଉଛେ। ଟୁଲୁ ଭାଇ ପଚରୁଛନ୍, ଲୋକାଲ ଟିମ୍ ରେ କେନ୍ ପ୍ଲେୟାର କେ ଭଲ୍ ଲାଗ୍ସି ଅମନ ଦାଦା କେ? ଲୋକାଲ ଟିମ୍ ରେ କେନ୍ ପ୍ଲେୟାର, ମାନେ ଲୋକାଲ ଯେନ୍ କୁଚିପାଲି, କଲଙ୍ଗାପାଲି, ବାଟଦେରମା, ଏନ୍ତା ଟିମ୍ ମାନେ ଅଛନ୍, କେନ୍ ପ୍ଲେୟାର ଖେଲ୍ ବହୁତ ଭଲ୍ ଲାଗ୍ସି? କଲଙ୍ଗାପାଲି ଲିଙ୍ଗ। ଲିଙ୍ଗ ଭାଇଙ୍କର କାଣା ବେଶୀ ଭଲ୍ ଲାଗ୍ସି ଅମନ ଭାଇ କେ? ବୋଲିଂ। ବୋଲିଂ ଭଲ୍ ଲାଗ୍ସି। ସରବ ବନଛୋର ଭାଇ ପଚରୁଛନ୍, କାଣା ଖାଏସ ଯେ ବଡ଼େ ବଡ଼େ ଛକା ମାରସ? ଖାନା ପିନା ଏନ୍ତା ନ୍ୟାଚୁରାଲି ହେ ସବୁ। ଆମର ମେଲଛାମୁଡା ସରବ ଭାଇ ପଚରୁଛନ୍, କାଣା ଖାଏସୁ ଯେ ବଡ଼େ ବଡ଼େ ଛକା ମାରସ, କାଣା ଖାଇସ ଯେ? କାଣା ଖାଇସନ ଅମନ ଭାଇ? ଟୁର୍ଣ୍ଣାମେଣ୍ଟ ଖେଲି ଗଲେ ତ ହେଇ ଭାତ, ଡାଲମା, ଖଟା ହିଁ ଦେସନ୍ ତ, ହେଟା ହିଁ ତ ସବୁ କିଛି। ଅମନ ଭାଇ, ନିଜକେ ଫିଟନେସ, ମାନେ ନିଜର ଫିଟନେସ କେ ଷ୍ଟ୍ରଙ୍ଗ କରବାର୍ ଲାଗି କାଣା କାଣା ବେଶୀ କରସନ୍? ଏକ୍ସରସାଇଜ କରସନ୍ କି ଆଉ କାଣା କାଣା ବେଶୀ ଧ୍ୟାନ ଦେସନ୍ ନିଜକେ ଫିଟ୍ ରଖବାର୍ ଲାଗି ସବୁବେଲେ? କ୍ରିକେଟ ଲାଗି ତ ନାଇଁ, ସେ ଲାଇଫ ରେ ସବୁଥିରୁ ବଡ ଜିନିଷ ହଉଛେ ନିଜର ଶରୀର ସୁସ୍ଥ ରହବାରଟା, ଯେନ୍ତା ଫିଟନେସ ଲାଗି ଆମେ ଏକ୍ସରସାଇଜ କରସୁଁ, ରନିଂ ଫନିଂ ବହୁତ କରସୁଁ, ଆଉ ଖାନା ବି ଟିକେ ଲିମିଟ ରେ ଖାଇବା କଥା, ଯେନ୍ତା କି ବେଶୀ ଲାଇଟ ବି ନାଇଁ ହେବାର କଥା, ଆଉ ସବୁ ଭଲ୍ ଖାନା ହିଁ ଖାଇବା କଥା, ବାହାରିଆ ଖାନା ଟିକେ ବେଶୀ ଧ୍ୟାନ ନାଇଁ ଦେବାର କଥା। ତମର ବେଷ୍ଟ ଲୋକାଲ ପ୍ଲେୟାର କହୁଛନ୍, ଫେର୍ ପଚରୁଛନ୍, AB ଅଙ୍କିତ, ବେଷ୍ଟ ଲୋକାଲ ପ୍ଲେୟାର, ଯେନ୍ଟା କି କହିଲେ ଲିଙ୍ଗ ଭାଇ, ଆଗକେ ବଢ଼ମା। ସରୋଜ କୁମାର ମାଝୀ ତାଲପଦରର କହୁଛନ୍, ଅମନ ହାଏ କହୁଛନ୍। ହାଏ। ଆଶିଷ ବନଛୋର ଯାଦବ କହୁଛନ୍, କେନ୍ତା ମ୍ୟାନେଜ କରୁଛନ୍ ଅମନ ଭାଇ, ଡ୍ୟୁସ୍ ବଲ୍ ସାଙ୍ଗେ ରେଡ୍ ଟେନିସ୍, ଗ୍ରୀନ୍ ଟେନିସ୍, ମାଇଣ୍ଡସେଟ୍ କେନ୍ତା ରହେସି ତାକର୍? ମାନେ ଟେନିସ୍ ବି ଖେଲୁଛନ୍, green tennis, red tennis, deuce ball, ଇ ସବୁ ପ୍ରକାର ଖେଲ୍ ଥିନ୍ ଅମନ ଭାଇ ପରଫେକ୍ଟ ହନ୍। ଆଶିଷ ବନଛୋର ଯାଦବ ଭାଇ ପଚରୁଛନ୍, ତ କେନ୍ତା କରି ନିଜର ମାଇଣ୍ଡସେଟ୍ କେ ପ୍ରିପେୟାର କରସନ୍ ଅମନ ଭାଇ, ଇ ସବୁ ଗେମ୍ ଖେଲବାର୍ ଲାଗି? ସବୁ ଜାଗାରେ ପ୍ରାକ୍ଟିସ ଜରୁରୀ ଏ। ମୁଇଁ ଯେତେ ରେଡ୍ ବଲ୍ ଟା ଖେଲି ଯାଏସି, ସମ୍ବଲପୁର ଏରିଆରେ ହେସି, ଆମର ବରଗଡ଼ରୁ ସିଆଡ଼େ। ଆଉ ସେଟା କାଣା ହେସି, ପ୍ରାକ୍ଟିସ ଦରକାର, ମାନେ ସବୁଦିନ ସକାଲୁ ପ୍ରାକ୍ଟିସ ହେଇଯାଏସି। ଗ୍ରୀନ୍ ବଲ୍ ଟା କାଣା ଆମର ବରଗଡ଼ ଡିଷ୍ଟ୍ରିକ୍ଟ ରେ ହେସି, ତ ସେ ଜାଗାକେ ପହଞ୍ଚିବାର ଆଗରୁ ମାନେ ଟେନିସ୍ ବଲ୍ ତ ନିଜର ଏରିଆ, ନିଜର ଗେମ୍ ଗୁଟେ ସେଟା ଏ। ଆଉ ରେଗୁଲାର ପ୍ରାକ୍ଟିସ ଲାଗି ସବୁ ଜିନିଷ ମ୍ୟାନେଜ ହେସି। ବାକି ଡ୍ୟୁଜ୍ ବଲ୍ ଟା ବହୁତ ଡିଫରେନ୍ସ ଅଛେ, ମାନେ କେନ୍ସି ବି ଆଜି 10 ଦିନ ଡ୍ୟୁଟି ଗଲ, କାଲି ଯାଇକିନା ଡ୍ୟୁଜ୍ ବଲ୍ ମ୍ୟାଚ୍ ଏନ୍ତା ନାଇଁ ହୁଏ, ସେଟା ପ୍ରାକ୍ଟିସ ଦରକାର ପଡ୍ସି। ତ ଡ୍ୟୁଜ୍ ବଲ୍ ରେ ପ୍ରପର ଟାଇମ୍ ଦରକାର ସେଥିର୍ଲାଗି। ଜିଲନଜିତ ସାହୁ 12-13ମାର ପଚରୁଛନ୍, କେନ୍ତା କରି ହେତ୍କିଟେ ପିଟସ ଯେ ଅମନ? କ୍ରିକେଟ ଖେଲୁଛୁ ତ ବ୍ୟାଟ୍ସମ୍ୟାନ ଏଛେ ପିଟବାର୍ ଲାଗି ଖେଲବା, ଆଉ ବୋଲର ର କମଜୋରି ଜାନି ପକାଲେ ତ ମାଡ଼ ହି ହେସି ସବୁ। ପ୍ରୀତମ ଭାଇ ପଚରୁଛନ୍, ହାଇଏଷ୍ଟ କେନ୍ ଜାଗାନୁ କେତେଟା ଛଅ ମାରିଛନ୍, ମାନେ ବେଶୀ ଛକା ମାରବାର କେନ୍ ଟୁର୍ଣ୍ଣାମେଣ୍ଟ କହୁନ୍? ତା GM college ପଡ଼ିଆରେ ଆମର ଇଣ୍ଟର ୟୁନିଭର୍ସିଟି ଟୁର୍ଣ୍ଣାମେଣ୍ଟ ହଉଥିଲା, ଆଉ ସେନ ମାରିଥିଲି ମୁଇଁ, 11ଟା ଛଅ ମାରିଥିଲି। ଗୋଟେ ମାନେ ଦେଖୁଛୁ ଓଭର ପିଚ୍ କିମ୍ବା ଗୋଟେ ହାଫ ଭଲି ବଲ୍ ଆସୁଛେ, ଗୋଟେ ବ୍ୟାଟ୍ସମ୍ୟାନ ର କେନ୍ ଜିନିଷଟା ବେଶୀ ଷ୍ଟ୍ରଙ୍ଗ ହେବା ଦରକାର, ମାନେ ସେ ଓଭର ପିଚ୍ ବଲ୍ କେ ଉଠେଇ କରି ଲମ୍ବା ଲମ୍ବା ଛକା ମାରବାର ଲାଗି? ନିଜର ଫିଟନେସ ବହୁତ ଜରୁରୀ ହେ ଜାଗାରେ, ଆଉ ଲେଫ୍ଟ ଗୋଡ଼ଟା ଟିକେ ଷ୍ଟ୍ରଙ୍ଗ ରହବା କଥା, ଯେନ୍ଟା କି ମାନେ ନିଜର ବଡି ମୁଭ୍ ହେଇ ପାରବା ବଡ ଛଅ ମାରବାର ଲାଗି। ଆଉ ଠିଆ ଠିଆ ବି କେତେଟା ବ୍ୟାଟ୍ସମ୍ୟାନ ମାରି ଦେସନ୍, ତାକର ରିସ୍ଟ ପାୱାର ଥିସି। ତ ସେ ଜାଗାରେ ବ୍ୟାଟ୍ସମ୍ୟାନ ର ଦୁଇଟା ଜିନିଷ ଷ୍ଟ୍ରଙ୍ଗ ରହବା କଥା, ଗୁଟେ ଫିଜିକାଲି ଷ୍ଟ୍ରଙ୍ଗ ରହବା କଥା, ଆଉ ଟେକନିକ ବି ଥିସି କେତେଟା ଜାଗାରେ ଏନ୍ତା ଲାଗି। ଆଚ୍ଛା, ଆମେ ଦେଖୁଛୁ ଅମନ ଭାଇ ବହୁତ ଡେଙ୍ଗା ଅଛନ୍, ତାଙ୍କର ହାଇଟ୍ କେତେ? 6 ଫୁଟ 2 ଇଞ୍ଚ। ଆରେ ବାପରେ! ତ ଯଦି ସର୍ଟ ଅଫ୍ ଲେନ୍ଥ ବଲ୍ ଆସଲା, ସର୍ଟ ପିଚ୍ ବଲ୍ ଆସଲା, ତ ଗୁଟେ ମାନେ ଡେଙ୍ଗା ବ୍ୟାଟ୍ସମ୍ୟାନ କେ ବୋଧ ହୁଏ ଟିକେ ସର୍ଟ ପିଚ୍ ପ୍ରୋବ୍ଲେମ ହେସି ଖେଲବାର୍ ଲାଗି, ମୁଇଁ ଯାହା ଅନୁମାନ କରୁଛେଁ। ତ ସେତେବେଲେ କେନ୍ତା ପ୍ଲାନ୍ କରିକି ଖେଲବାର୍ ଲାଗି ଚେଷ୍ଟା କରସନ୍? ମତେ ତ ସର୍ଟ ପିଚ୍ ବଲ୍ ରେ ପ୍ରୋବ୍ଲେମ ହେତ୍କି ନାଇଁ ହୁଏ, କାଣା କି ମୁଇଁ ସେଟା ବି ଓଭର ପିଚ୍ ବନେଇକିନି ଖେଲି ଦେସି ୟା ଫିର୍ ବ୍ୟାକ୍ ଫୁଟ୍ ରେ ହେଇକିନା ଖେଲସି। ତ ମତେ ପ୍ରୋବ୍ଲେମ ହେସି ଗୁଟେ ଗୁଟେ ଲୋ ବଲ୍ ମାନେ ଟିକେ ପ୍ରୋବ୍ଲେମ ହେଇଯାଏସି, ଯେନ୍ଟା କି ମୁଇଁ ନାଇଁ ହୁଏ। ଆଉ ବାକି ଡେଙ୍ଗା ବ୍ୟାଟ୍ସମ୍ୟାନ ମାନଙ୍କର ତ କହି ନାଇଁ ପାରେ କେନ୍ ହିସାବେ, ନିଜରଟା ତ ଜନା ପଡ଼ବା। ହରିଜନ ବିସ୍ତା ପଚରୁଛନ୍, ଚିକେନ ଖାଏସନ୍ କେଁ ବୋଲୁଛନ୍? ମୋର୍ ପ୍ରିୟ ହେ, ବହୁତ ଖାଏସି। ଚିକେନ ନାଇଁ ହେଲେ ଭାତ ନାଇଁ ଢୁକେ। ତ କେନ୍ ପ୍ରକାର ଖାନା ବେଶୀ ଆପଣ ପସନ୍ଦ କରସନ୍ ଖାଇବାର୍ ଲାଗି? ମାନେ ଚିକେନ ତ ଗୁଟେ ଫେଭରେଟ କହିଲେ, ତାର ସାଙ୍ଗେ କେନ୍ତା ପ୍ରକାର ଖାନା କେ ବେଶୀ ଚଏସ୍ କରସନ୍ ଅମନ ଭାଇ? ନନଭେଜ ଟିକେ ବେଶୀ ଖାଏସି, ଆଉ ମସଲା ଖାନା ଟିକେ ବେଶୀ ଭଲ୍ ନାଇଁ ଲାଗେ, ନର୍ମାଲ ଠିକ୍ ଇଏ। ଘରର୍ ଖାନା ଟିକେ ଭଲ୍ ଲାଗ୍ସି। ମନ୍ନୁ ବରିହା ପଚରୁଛନ୍, ବରିହା ମନ୍ନୁ, କିଶୋର ଭାଇ ଆଉ ନାଇଁ ଖେଲବାର୍ କେଁ ପଚରୁଛନ୍। MRC ମେଲଛାମୁଣ୍ଡାର ଆଉ ଜଣେ ଖେଳାଳି, ଭଲ୍ ଖେଳାଳିଟେ, କିଶୋର ଭାଇ ଆଉ କେନ୍ତା ନି ଖେଲବାର୍ କହୁଛନ୍। ପିଲାମାନେ ଇହାଦେ ଆମର ସଭେ ଟାଇମ୍ ଦେଇ ନି ପାରବାର୍, ସଭେ ନିଜର ନିଜର କାମରେ ବିଜି ରହିଛନ୍। ଛୁଟି ହେଲେ ସେମାନେ ଖେଲୁଛନ୍ ବି, ଏନ୍ତା ଅଜିତ ଦା ବି, ସଭେ ଟାଇମ୍ ହେଲେ ସଭେ ଖେଲୁଛନ୍। ଇହାଦେ ପ୍ରପରଲି କିଏ ଟାଇମ୍ ଦେଇ ନି ପାରବାର୍ ଆମର ପିଲାମାନେ। ଆଉ ଅତୁଲ୍ୟ ପଣ୍ଡା ଭାଇ ପଚରୁଛନ୍, ଟେନିସ୍ ବଲ୍ ରେ କେତେ ଥର 50 ରନ୍ କଲେନ? ଆଉ କେତେଟା ବଲେ? ମାନେ ହାଇଏଷ୍ଟ 50ଟା କେନ୍, ମାନେ ବହୁତ କମ୍ ବଲେ କେନ୍ 50ଟା ହେଇଛେ ଆଉ କେନ୍ ଟୁର୍ଣ୍ଣାମେଣ୍ଟରେ ହେଇଛେ? ତା 16ଟା ବଲେ ପିଟିଥିଲି 50 ରନ୍, ଯେନ୍ଟା ପହଁରିପାନି ଟୁର୍ଣ୍ଣାମେଣ୍ଟରେ ରିସେଣ୍ଟଲି ହେଇଥିଲା। ଆଉ ଟେନିସ୍ ବଲ୍ରେ ତ ହେଇଯିବାନ, ମିନିମମ୍ 25-30ଟା ହେଇଯିବାନ 50। ବହୁତ ମେସେଜ ମାନେ ଆସିଛେ, ଆମକୁ ଟିକେ ପଢ଼ବାର୍ ଲାଗି ଟିକେ ଟାଇମ୍ ଲାଗବା। ସମସ୍ତେ ଟାଇମ୍‌ର ଟିକେ ମାନେ ହରବର ନାଇଁ ହନ୍, ୱାନ୍ ବାଇ ୱାନ୍ ସମସ୍ତଙ୍କ ମେସେଜ ପଢ଼ମା ଆମେ। ଆଉ ବାକି ପଢ଼ମା। ମୁଁ ଚଷମା ନେଲେ ପ୍ରୋବ୍ଲେମ୍ ହେଇଯାସି ମତେ ଇଟା ରାତି। ଡି ସ୍ୱାମ ଏମ୍ପାୟାର, ତମର ହାଇଟ୍ କେତେ ଅଛେ ଅମନ ଦାଦା? ଡି ଶୁଭମ ଏମ୍ପାୟାର। ହାଇଟ୍ କେତେ କହିଦଉ? 6 ଫୁଟ 2 ଇଞ୍ଚ। ଦାଦା ପରେ ଭାଇ କହିବେ ହୋ। ଏଇଟା OA Biswajit କହୁଛନ୍, ଟିଫି ୱାରିୟର 11। ଏଇଟା କାଣା ଗୋଟେ ବୁଝି ନି ହେଲା। ଟିଫି ୱାରିୟର 11 କାଣା, ସେଟା ଟିକେ କହୁନ୍ ଅମନ ଭାଇ। ବୋଧେ କେନ୍ କ୍ରିକେଟ କ୍ଲବ ରହିଥିବା? ହଁ, ସେଟା ହଷ୍ଟେଲଟା ଗୋଟେ ୱାରିୟର୍ସ 11 କ୍ରିକେଟ କ୍ଲବ ଥିଲା GM ୟୁନିଭର୍ସିଟିରେ। ମାନେ ଓଭରଅଲ ଷ୍ଟଡି ଆରମ୍ଭରୁ ଜବ୍ କରବାର୍ ତକ୍ ମାନେ ଅମନଙ୍କ ଲାଇଫରେ କ୍ରିକେଟ ହିଁ କ୍ରିକେଟ ରହିଛେ। ମାନେ ଏଭ୍ରି ଷ୍ଟେପ୍ ଅଫ୍ ଲାଇଫ, ପ୍ରତ୍ୟେକ ମାନେ ତାଙ୍କର ଜୀବନର ପ୍ରତ୍ୟେକ ଅଂଶ ଥି କ୍ରିକେଟଟା ପୁରା ରଚିକି ରହିଯାଇଛି। ହଁ। ମଝି ଖାଲି 2019ରେ କୋରୋନା ଆଗରୁ ଯେନ୍ଟା ଗୁଟେ 8 ମାସ 9 ମାସ ବିଲକୁଲ କ୍ରିକେଟ ନାଇଁ ଖେଲିଥେଇ। ଏଟା ପର୍ସନାଲି ଦିଲ୍ଲୀରେ ରହୁଥିଲି ବୋଇଲେ ନାଇଁ ଖେଲି ପାରୁଥେଇ ସେନ। ଗୋଟେ ଓଭରରେ ପାଞ୍ଚଟା ଛଅ ମାଡ଼ ହେଇଥିଲା GM କଲେଜରେ। ଏଟା କହୁଛନ୍ ଚିଣ୍ଟୁଲ କହୁଛନ୍, ଚିଣ୍ଟୁଲ 627 କହୁଛନ୍ କି GM କଲେଜରେ ଗୋଟେ ଓଭରରେ ପାଞ୍ଚଟା ଛଅ ମାଡ଼ ହେଇଥିଲା। ତ ଏଟା କାଣା ଘଟଣାଟା କାଣା, ଅମନ ଭାଇ? ହଁ, ସେଟା ଫାଇନାଲ ମ୍ୟାଚ୍ ଥିଲା ଆମର୍ PG ୱାର୍କର ସାଙ୍ଗେ। ଆଉ ସେଟା ଗୋଟେ ଓଭର ପାଞ୍ଚଟା ଛଅ ମାରିଥିଲି, ଯେନ୍ଟା କି ସେ ଟୁର୍ଣ୍ଣାମେଣ୍ଟ, ସେ ମ୍ୟାଚରେ ହିଁ 11ଟା ଛଅ ଯେନ୍ ମାରିଥିଲି। ଆଶିଷ ବନଛୋର ୟାଦବ ଭାଇ ପଚରୁଛନ୍, ସରି, ଏଟା ଗୋଟେ କାଣା ଗୋଟେ କମେଣ୍ଟ ଦେଇଛନ୍। Thanks two ଆନନ୍ଦ ଭାଇ ଫର ସଚ୍ ଇନିସିଏଟିଭ। Thank you Ashish Banchhor Yadav ଭାଇ, ନିଶ୍ଚିତ ଭାବରେ ଇନିସିଏଟିଭକେ ଆପଣ ଚଏସ୍ କରିଥିବା ଲାଗି ଧନ୍ୟବାଦ। ଆଉ ଏନ୍ତା ଆପଣଙ୍କର ଭଲ ପାଇବା ସବୁବେଳେ ଥାଉ ଆମର ସାଙ୍ଗେ। ସୁନୀଲ ମେହେର ଭାଇ ପଚରୁଛନ୍, ବହୁତ ଭଲ୍ ଲାଗୁଛେ ଆଜିକା କଥା ହେଇକରି ଅମନ ଦାସ ସାଙ୍ଗେ। ଯାହା ବି ହଉ। Thank you ଭାଇ, thank you. ସବୁ ତ ଠିକ୍ ଅଛି, ଖାଲି ଲାଇନର ଟିକେ ଅସୁବିଧା ଅଛି। ମାନେ ହଁ। ମୋର୍ ଚେହେରାଟା ଦିଶି ନି ପାରୁଥିବା ବହୁତ ଲୋକକୁ, ବହୁତ କମ୍ ଦିଶୁଥିବା। ଦିନେଶ ରାମ ଭାଇ ପଚରୁଛନ୍, କାଲି କନପୁରୀ ନୁ ଜିତମା ତ ଅମନ? କ୍ରିକେଟର କଥା ତ କହି ନି ହୁଏ, ଜିତବାର୍ ଲାଗି ହିଁ ଖେଲିଯିମୁ ତ ଟ୍ରାଏ ହିଁ କରମୁ ଭଲ୍ ପରଫରମାନ୍ସ ଦେଇକି ଜିତବାର୍ ଲାଗି। ନିଶ୍ଚିତ ଭାବରେ କାଲି ତ ମୁଇଁ ବି ଯାଉଛେଁ କନପୁରୀକେ, ଫେର୍ ଥରେ ପିଲାମାନଙ୍କର ସପୋର୍ଟ ଥାଉ ଏନ୍ତା, ସିଓର। କାଲି କନପୁରୀ ଆମେ ଯାଉଛୁଁ। ଆଉ ଦେଖମା ଅମନ ଭାଇ କେନ୍ତା ପରଫରମାନ୍ସ ବି ଦଉଛନ୍ ନିଜର ଟିମ୍ ଆଡୁ। ବିକାଶ ଭାଇ ପଚରୁଛନ୍, ଯଦି ଏକ ବଲରେ 2 ରନ୍ ଅଛି ଆଉ ତମେ ଲାଷ୍ଟ ୱିକେଟ ଅଛ, ତ ମାଇଣ୍ଡସେଟ କାଣା ରହେବା? ମାନେ ବିଗ ସଟ୍ ଲାଗି ରହେବା କି ଡିଫେନ୍ସ ରନ୍, ମାନେ ଡିଫେନ୍ସଟେ ରନ୍ କରି କରି ନେବାର୍ କେ ଚେଷ୍ଟା କରିବି? ଏକ ବଲ୍ 2 ରନ୍ ଅଛି, ତ କେନ୍ ମାଇଣ୍ଡସେଟ ରହି ଖେଲବାର୍ ଲାଗି ଚେଷ୍ଟା କରିବି ଅମନ? ଛକା ମାରିକି ଜିତାବାର ଚେଷ୍ଟା କରିବି? ମାଇଣ୍ଡସେଟ ତ ସିଙ୍ଗଲ ନେଇକିନା ମ୍ୟାଚକେ ଲେଭେଲରେ ରଖବାର କଥା। କେନେ କି ଯଦି ଡ୍ର ହେଇଗଲା ବୋଲେ ଆଉ ଥରେ ଚାନ୍ସ ମିଲି ଯାସି କି ଗେମ୍ ନିଜର ହାତକେ ଆନବାର୍ ଲାଗି। ଆଉ ବଡ ସଟ୍ ଖେଲବାର ଚକ୍କରରେ ନିଜର ୱିକେଟ ବି ପଲେଇ ଯାସି, ସେଟା ରିସ୍କ ନାଇଁ ନେବାର କଥା। ତ ତ ଅବଭିୟସଲି ସିଙ୍ଗଲ ନେବାର୍ ଲାଗି ଟ୍ରାଏ କରବେ। ଡି ଶୁଭମ ଏମ୍ପାୟାର କହୁଛନ୍, ଆରେ ହେଡ଼କି ଟେଙ୍ଗା ଅଛନ୍ ତମେ, ମାନେ ହେଡ଼କି ଟେଙ୍ଗା ଅଛନ୍, 6 ଫୁଟ ଅଛନ୍, ବିଶ୍ୱାସ କରି ନାଇଁ ପାରବା। ଶିବନ ଦାଦା ପଚରୁଛନ୍, ନନଭେଜ ନାଇଁ ପୁରେ ବୋଲୁଛନ୍, ମାନେ ନନଭେଜ ବେଶୀ ପସନ୍ଦ କରସନ୍, ଅମନ ତ ନନଭେଜ ନାଇଁ ପୁରେ। ହଁ, ବହୁତ ଜାଗାରେ ମାନେ ଭଲ୍ ରନ୍ଧା ହେଇଥିଲେ ବହୁତ ଖାଇଦେସି। ଖାଇବାର ଥି କାଣା? ହଁ, ଚଲବା, ନୋ ପ୍ରୋବ୍ଲେମ। ଅନ୍ତର୍ଯାମୀ ପ୍ରଧାନ ଦାଦା ପଚରୁଛନ୍, ଫ୍ୟୁଚର ରେ କାଣା ହେବାର ଇଚ୍ଛା ଅଛି? ଡିଫେନ୍ସ ଲାଇନ ରେ ଯିବାର ଅଛି, ଦେଶର ଲାଗି କିଛି କରବାର ଅଛି ଯେନ୍ତା ହେଲେ ବି। ଡି ଶୁଭମ ଏମ୍ପାୟାର ଫେର ପଚରୁଛନ୍, ମାଂସାଶୀ ପ୍ରାଣୀ ଛି ରେ କହୁଛନ୍। ତ ଏଟା କିଏ? ଆଜକାଲ ମାଛ ମାଂସ ସଭେ ଖାଉଛନ୍। ଶୁଭମ ସାହୁ, ଆମର ଗାଁ ର ଯେ। ହଁ, ସରି, ଶୁଭମ ତାଙ୍କର ନାଁ। ଏଇଟା ଆମ ଇନଷ୍ଟାଗ୍ରାମ ଲାଇଭ ରେ କାଣା ହେସି କି ଅନେକ ପ୍ରକାର ତାଙ୍କର ଇନଷ୍ଟା ଆଇଡି ରେ ନାଁ ଦେଇସନ୍ ତ, ତାକୁ ଜାଣିବାଟା ବହୁତ ଅସୁବିଧା ହେସି। ଧନ୍ୟବାଦ ଶୁଭମ ଭାଇ। ଅଭି ଦାଦା ଯେ ଖେଲୁଛନ୍ କି ନି? ଅଭି ଦାଦା, ବିଶ୍ୱଜିତ, ଓଏ ବିଶ୍ୱଜିତ ପଚରୁଛନ୍ କି ଅଭି ଦାଦା ଯେ ଖେଲୁଛନ୍ କି ନି? ଅଭି ନାଇଁ ଖେଲବାର୍ ନ, ସେ ତାର ପଢାପଢି ଲାଇଫ ରେ ଟିକେ ବିଜି ରହିଛେ, ନାଇଁ ଖେଲବାର୍। ବର୍ତ୍ତମାନ ଆସିଛନ୍ ସୁଜୟ ଦା, ଦୀପ୍ତିପୁରର ଦାଦା ପଚରୁଛନ୍, କେନ୍ ଗ୍ରାଉଣ୍ଡ ଟା ତୁମର ଫେଭରାଇଟ ଆଏ, ଅମନ? ଆରୁ ହଁ, କେନ୍ ଗ୍ରାଉଣ୍ଡ ଟା ଫେଭରାଇଟ ଆଏ ଅମନଙ୍କର? ବାହାରେ ବି ବହୁତ ଜାଗାରେ ଖେଲିଛେଁ, ଯେନ୍ତା ଆମର ବରଗଡ଼ ଡିଷ୍ଟ୍ରିକ୍ଟ ରେ ତ କୁଚିପାଲି ଗୁଟେ ଭଲ୍ ଲାଗ୍ସି, ଖ୍ରୀଷ୍ଟମାସ କପ୍ ଯେନ୍ ଦୀପ୍ତିପୁର ଗ୍ରାଉଣ୍ଡ ଗୁଟେ ଭଲ୍ ଲାଗ୍ସି। ଆଉ ବାହାରେ ବେଲେ ତାଲଚେର ରେ ଗୁଟେ ଏବେ ଟୁର୍ଣ୍ଣାମେଣ୍ଟ ହଉଥିଲା, ଭଲ୍ ପଡିଆଟେ କହୁଥିଲେ, ମାନେ ଏନ୍ତା ପଡିଆ ଆଉଟ ଫିଲ୍ଡ ପୁରା ମାନେ ଲାଗେ କି ଷ୍ଟାଡିୟମ ରେ ଖେଲୁଛେ ଟାଇପ। ତାଲଚେର ରେ ଗୁଟେ ଭଲ୍ ଟୁର୍ଣ୍ଣାମେଣ୍ଟ ହେଇସି। ଆଜି ବହୁତ ଭିଉଅର୍ସ ଜଏନ୍ କରିଛନ୍, ବହୁତ ଖୁସିର କଥା। ଆଉ ଅତୁଲ୍ୟ ପଣ୍ଡା ଦାଦା ପଚରୁଛନ୍ କି କେନ୍ ବଲ୍ ବେଶୀ ଭଲ୍ ଲାଗ୍ସି ଦା, ଗ୍ରୀନ ଟେନିସ୍ କି ରେଡ୍ ଟେନିସ୍ କି? Green tennis. ଆଜି ବହୁତ ହଷ୍ଟେଲ ପ୍ଲେୟାର ମାନେ ବି ଆପଣଙ୍କର ସାଙ୍ଗେ ଯେମାନେ ଖେଲିଛନ୍, ବହୁତ ଜଏନ୍ କରିଛନ୍, ବହୁତ ଖୁସିର କଥା। ହଷ୍ଟେଲରେ ଖେଲିଛନ୍, ଆପଣଙ୍କର ସାଙ୍ଗେ ୟୁନିଭର୍ସିଟିରେ ଖେଲିଛନ୍। ସିଲିମି କହୁଛନ୍ କି ଟିଏଫ୍ ହଷ୍ଟେଲର ଷ୍ଟାର ପ୍ଲେୟାର। ହଁ, ମୁଇଁ ଯେନ୍ ହଷ୍ଟେଲରେ ରହୁଥିଲି, ସେଟା ଟିଏଫ୍ ହଷ୍ଟେଲ ଥିଲା ହେନୁ। ଆଉ ସେନୁ ହିଁ ଖେଲୁଥିଲି ସେଟା ପିଲା। ଶିବନ ଦାଦା କହୁଛନ୍। ହଁ, ଶିବନ ଦାଦା କହୁଛନ୍, thank you ଆନନ୍ଦ ଭାଇ ବୋଲୁଛନ୍। Thank you ଦାଦା, ଜଏନ୍ କରିଥିବା ଲାଗି ବହୁତ ଧନ୍ୟବାଦ। ଏତ୍କି ବିଜି ସେଡ୍ୟୁଲ ରେ ବି ଆଜି ଆମର ଇନଷ୍ଟାଗ୍ରାମ ଲାଇଭ ଦେଖୁଛନ୍, ବହୁତ ଖୁସିର କଥା। ଆଉ ଅମନ ଭାଇ ତ ଅଛନ୍, କିଛି ପଚରି ପାରନ୍। ଆମେ ତ ୱେଟିଂ ରେ ଅଛୁ, ଶିବନ ଦାଦା କାଣା ପଚରାବେ ଅମନ ଭାଇକେ ଯେ। ଟିକେ ଏନ୍ତା ଟିକେ ଚଟପଟି ଟିକେ ହଉ, ମାନେ କିଛି ଗୁଟେ ଖାସ୍ ଜିନିଷ ପଚରା ହଉ ଅମନ ଭାଇକେ, ଯେନ୍ଟା କି ଆମେ ସମସ୍ତେ ଟିକେ ଶୁନବାର୍ ଲାଗି ଚାହେମୁ। ଏଟା ପଚରୁଛନ୍ ସିଙ୍କୁ ଭାଇ, ଚିରଞ୍ଜୀବୀ ମିଶ୍ର କହୁଛନ୍, କପ୍ ଟା ଦୁକାନ ଦେଲେ ହେବା ଯେତେ ଅଛି ଯେ ତାକର୍ ନମା। ମାନେ ଯେତ୍କି କପ୍ ଅଛେ ଦୁକାନଟେ ଦେଲେ ବି ଚଲବା। ଅମନ ଭାଇ କାଣା କହେବେ ଏଥି ବାବଦରେ? ତା ଖେଲ୍ ଭଲ୍ ଖେଲଲେ, ମୁଇଁ ବି ତାଇ କହୁଛେ, ଭଲ୍ ଖେଲଲେ କପ୍ ତୁମେ ବି ମାନେ ବି ଜିତବ, ହେଲେ ପହଲା ଜିନିଷ ତ କାହାକେ ଦେଇ ନାଇଁ ହେସି। ତ ମତେ ଦୁକାନ ଦେବାର୍ ଅଛି। ସୁନୀଲ ମେହେର ଭାଇ କହୁଛନ୍ ଲାଇଭ ଦେଖାବେ ଦା। ହଁ, ଓକେ, କାଲି ଯଦି ମୁଇଁ କନପୁରୀ ପହଞ୍ଚିମି, ନିଶ୍ଚିତ ଭାବରେ ଲାଇଭ ଦେଖାବାର ଲାଗି ଚେଷ୍ଟା କରମି ଆମର ୟୁଟ୍ୟୁବ ଲାଇଭ ରେ। ମୋର ଗୋଟେ ୟୁଟ୍ୟୁବ ଚ୍ୟାନେଲ ଟେ ବି ଅଛେ, କୁମାର ଆନନ୍ଦ ଅଫିସିଆଲ ରେ, ଯେନ କି ଆପଣ ମାନେ ଯେନ୍ ଜାଗାରେ ମୁଇଁ ଯାଉଛେଁ, କମେଣ୍ଟ୍ରି ଲାଗି ଯାଉଛେଁ, ସେ ଟୁର୍ଣ୍ଣାମେଣ୍ଟ ରେ ଲାଇଭ ଦେଖି ପାରବେ, କମେଣ୍ଟ୍ରି ବି ଶୁନି ପାରବେ। ବହୁତ ଧନ୍ୟବାଦ ସୁନୀଲ ଭାଇ, ସବୁବେଳେ ଜଏନ୍ କରିଥିବା ଲାଗି ଇନଷ୍ଟାଗ୍ରାମ ଲାଇଭ ରେ। ପ୍ରୀତମ ପଚରୁଛନ୍ ଦା, ପାଇକମାଲ ଆଡ଼େ ଖେଲି ଆସଲେ କହେବ, ଦେଖିଯିମୁ। ସିଓର ଭାଇ, ସିଓର। ଟୁଲୁ ଭାଇ ପଚରୁଛନ୍, ଆମର୍ ଦାଦାର ଏଜ୍ କେତେ? 25। ମୁକେଶ, ଆମର୍ ବାଟତେରମାର ମୁକେଶ ଭାଇ ପଚରୁଛନ୍, କେନ୍ତା କରି ହେଡ଼େ ବଡ଼ ବଡ଼ ଛକା ମାରସ ଅମନ ପାର୍ଟନର କହୁଛନ୍। ତମେ ଯେନ୍ତା ମାରସ, ମୁଇଁ ବି ଏନ୍ତା ମାରସି, ଫରକ୍ କାଣା ହେଲା? ଏଟା ପଛରୁ ଗୁଟେ ମେମୋରି ସେୟାର କରିଛନ୍ ବିଶ୍ୱଜିତ ଭାଇ। ଅମନ ଦାର GM college ଗ୍ରାଉଣ୍ଡରେ NH କେ ସିକ୍ସ ବହୁତ ସୁର ପଡସି, ମାନେ କେବେ NH ତ ବି ଛକା ପଡିଛେ ଅମନ ଭାଇଙ୍କର ବ୍ୟାଟ ରୁ? ହଁ ଦା, 2015ରେ ଥିଲା ସେଟା। ସୁଜାତା ପଚରୁଛନ୍ କି ଅମନ, ତୁମର ହାଇଟ ହିସାବେ ତୁମେ ଗୁଟେ ଭଲ୍ ଭଲିବଲ ପ୍ଲେୟାର ହେଇପାରତ, ତୁମେ ଭଲ୍ ଖେଲସ ବି। ଆଉ ଟିକେ ଫୋକସ କରବ, ଆମର ଡିଷ୍ଟ୍ରିକ୍ଟର ଭଲ୍ ପ୍ଲେୟାର, କେତେ ଭଲ୍ ପ୍ଲେୟାର ହେତ ଅମନ ଭାଇ। ମାନେ ଅମନ ଭାଇଙ୍କୁ କହୁଛନ୍ ସୁଜାତା କି ଗୁଟେ ଭଲିବଲରେ ବି ଟିକେ ଟ୍ରାଏ କରୁନ୍, ଭଲିବଲ ଖେଲବାର୍ ଲାଗି। ହାଇଟ ଅନୁସାରେ ବଢିଆ ଅଛେ ଅମନ ଭାଇଙ୍କର, ଭଲିବଲ ଲାଗି ଟିକେ ଟ୍ରାଏ କଲେ ବଢିଆ ହେତା। କାଣା କହେବେ ଅମନ ଭାଇ? ହଁ ଦା, ସେଟା ମୁଇଁ ଭଲିବଲ ବି ଖେଲୁଥିଲି, କିନ୍ତୁ ସେଥିରେ ପ୍ରପର ଟାଇମ ଦେଇ ନି ପାରବାର୍। ଆଉ ଗାଁରେ ଥିଲେ ହେସି, ତ ବାହାରେ ରହିଲେ ସେ ଜିନିଷଟା ନାଇଁ ହୁଏ। ତ ଟାଇମ ହେଲେ ଟ୍ରାଏ କରମି ଯେନ୍ତା ହେଲେ ବି ଖେଲବାର୍ ଲା। ଧନ୍ୟବାଦ ସୁନୀଲ ମେହେର ଭାଇ, କାଲି ଦେଖାମା ଲାଇଭ ନିଶ୍ଚିତ ଭାବରେ। ଅମିତ ମିଶ୍ରା, କେନ୍ ଭାଇଟେ, ଅମିତ ଭାଇ କହୁଛନ୍ କି ଇଏ ବୁଆ ରୋହିତ ଶର୍ମା କହୁଛନ୍। ଅମିତ ଦା ବରଗଡ଼ର ଆନ୍ ତ, କଲେଜର, ଆମର ୟୁନିଭର୍ସିଟି ସିନିୟର ଥିଲେ। ଅମିତ ମିଶ୍ରା ଭାଇ କହୁଛନ୍, କିପ୍ ଇଟ୍ ଅପ୍ ଭାଇ କହୁଛନ୍ ଅମନ ଭାଇଙ୍କୁ। Thank you ଦା, thank you. ବହୁତ ବହୁତ ବଢିଆ। ଆଉ ଅମନ, ଆଜି ତ ବହୁତ ଜୋରରେ ମାନେ ଭିଉଅର୍ସ ମାନେ ଜଏନ କରିଛନ୍, ଅମନ ଭାଇଙ୍କୁ ବଢିଆ ବଢିଆ କ୍ୱେଶ୍ଚନ ବି ପଚାରିଛନ୍। ତ ଆଜି କହୁଥିଲେ କି ନର୍ଭସ ବି ଅଛେଁ କହୁଥିଲେ। ତ ଓଭରଅଲ ମୋର ହିସାବେ ଆଜି ନର୍ଭସ ତ ଜଣା ନି ପଡବାର କୌଣସି ପ୍ରକାରେ। ଅମନ ଭାଇ ପୁରା ଫ୍ରିକ୍ୱେଣ୍ଟଲି ସବୁ କ୍ୱେଶ୍ଚନ ଆନ୍ସର ଦଉଛନ୍। ହଁ, ପହଲା ପହଲା ଷ୍ଟାର୍ଟିଂରୁ ଲାଗ୍ସି, ଭିତରକେ ପଶିଗଲା ପରେ ମାଇଣ୍ଡ ଟା ଚେଞ୍ଜ ହେଇଯାଏସି। ଆଶିଷ ବନଛୋର ଯାଦବ ଭାଇ କହୁଛନ୍, "I always appreciate the game spirit of Aman. Last man in Chhuriapali, commendable job." କାଣା କହେବେ ଆଶିଷ ଭାଇଙ୍କର? Thank you ଦା, thank you ଦା। ହଁ, ରିସେଣ୍ଟଲି ହେଇଥିଲା ଆମର୍ ଛୁରିଆପାଲିରେ, ଯେନ୍ଟା କି 2 ଓଭରରେ 27 ରନ୍ ଥିବା ଜିତବାର୍ ଲାଗି ଛୁରିଆପାଲିକେ। ଆଉ ଉପରେ 26 ରନ୍ ଦେସି, ଲାଷ୍ଟ ଓଭରରେ ରନ୍ ଥିସି, ଯେନ୍ଟା କି ଫିର୍ ବି ମୁଇଁ ବୋଲିଂ ସେଟା ପାଞ୍ଚଟା ବଲ୍ ଡଟ୍ କରସି, ଲାଷ୍ଟ ବଲ୍ ବଗଲେ ରନ୍ ଥିସି, ମିସ୍ ଫିଲ୍ଡିଂ ଲାଗି ହାରି ଯାଏସୁଁ ସେ ଜିନିଷ। ମୁକେଶ ଚୌହାନ ଭାଇ ବାଟତେରମାର ପଚରୁଛନ୍, ତୁମର GF କେତେଟା ରଖିଛନ୍ ଅମନ? ମାନେ ଗୋଟେ ବ୍ୟକ୍ତିଗତ ହେଇଗଲା ଏଇଟା। ଗର୍ଲଫ୍ରେଣ୍ଡ ନାଇଁ ନ ଆଉ। ଗର୍ଲଫ୍ରେଣ୍ଡ ନାଇଁ ନ ଆଉ। ଏନ୍ତା କିଛି ବ୍ୟକ୍ତିଗତ ମାନେ କ୍ୱେଶ୍ଚନ ମାନେ ଆସି ଯେନ୍ଟା କି କହବାର୍ ଲାଗି ବହୁତ ଅସୁବିଧା ଆସି ଆମର ବହୁତ ପ୍ଲେୟାର୍ସ ମାନଙ୍କର, ଖାସ କରି ଇ ପର୍ଟିକୁଲାର ଗୋଟେ କ୍ୱେଶ୍ଚନ ଆସି। ତ ମାନେ ସର୍ବସାଧାରଣ ଜାଗାରେ ନିଜର GF ବିଷୟରେ ମେନସନ କରବାଟା ଗୋଟେ ବହୁତ ମାନେ ହଁ, ସେମାନେ ବି ଜାନବାର୍ ଲାଗି ଚାହେଁସନ୍, କାଣା କି ନିଜର ବି ସବକର୍ ଗୋଟେ ପର୍ସନାଲ ଲାଇଫ ଥିସି, ସେଟା ଗୋଟେ। ଆଉ ମୋରଟା ତ କହେମି ଖେଲା ଖୁଲି, ଜବ୍, ଘର୍, ସବୁ ଜିନିଷ ଲାଇଫ କେ ଦେଇକିନା ସବୁ ଲାଗି ଟାଇମ୍ ନାଇଁ ହେବାର୍ ନା। ବିରଜାମ କ୍ରିକେଟ ଟୁର୍ଣ୍ଣାମେଣ୍ଟ କେନ୍ତା ଲାଗଲା ଅମନ ଦା? ସେମିଫାଇନାଲ ମ୍ୟାଚ୍ କେନ୍ତା ଲାଗଲା କହୁଛନ୍? ନୂଆ ପଡ଼ିଆରେ ଭଲ୍ ଟୁର୍ଣ୍ଣାମେଣ୍ଟ କରୁଛେ, ନାଇଁ ଜାନିଥି ଏନ୍ତା ଟୁର୍ଣ୍ଣାମେଣ୍ଟ ହେବା ବୋଲିକରି। ଆଉ ବିରଜାମ ଟୁର୍ଣ୍ଣାମେଣ୍ଟଟା ଭଲ୍ ଲାଗଲା, ଯେନ୍ଟା ନୂଆ ଟିମ୍ ହେଇକିନା ଜିତୁନୁ, ବରଗଡ଼ରୁ ଚାମ୍ପିୟନ ହେଲୁ। ଦାଦା ମାନେ ବି, ବରଗଡ଼ର ଭାଇ ମାନେ ବି କହୁଥିଲେ ଭଲ୍ ଟୁର୍ଣ୍ଣାମେଣ୍ଟ ହଉଛେ ବୋଲିକରି। ଭାବୁଛେଁ ଆଗକେ ବି ଏନ୍ତା ଟୁର୍ଣ୍ଣାମେଣ୍ଟ ହଉ ତ ହେ ଜାଗାରେ। ପ୍ରୀତମ ଭାଇ ପଚରୁଛନ୍, ପ୍ରୀତମ 009, ଆନନ୍ଦ ଦା, ତମର ସାଙ୍ଗେ 2017ରେ ଢୋଲବନ୍ଦରେ କମେଣ୍ଟ୍ରି କରିଥିଲି, ସୋର୍ କରୁଛ କି ନାଇଁ? ଇଟା ସେ, ହୋ, ହୋ। ଆଚ୍ଛା, ପ୍ରୀତମ ଭାଇ, ଢୋଲବନ୍ଦର ଇଟା ମାନେ ଏ ବାବୁଟା ବହୁତ ଛୋଟ ଥିଲେ ଆଉ ବହୁତ ସଉକ ତାଙ୍କରଟା କମେଣ୍ଟ୍ରି ଶୁନବାର୍ ଲାଗି। ତ ସେ ସମୟରେ ମୋର୍ ସାଙ୍ଗେ ବସିକରି, ପାଖେ ବସିକରି ଟିକେ ଟିକେ ମଝି ମଝି ସ୍କୋର କହନ୍, କମେଣ୍ଟ୍ରି ଟିକେ ଟିକେ କରନ୍। ତ ସେ ଭାଇ ଆଜି ଇନଷ୍ଟାଗ୍ରାମରେ ଜଏନ୍ କରିଛନ୍, ବହୁତ ବଢିଆ କଥାଟେ। ଧନ୍ୟବାଦ ପ୍ରୀତମ ଭାଇ, welcome to our Cricket Gossip program. Bunty ସୁନା ଭାଇ ପଚରୁଛନ୍, ଲଭ୍ you ଦାଦା ବୋଲୁଛନ୍ ଅମନ ଭାଇ। Thank you ଭାଇ, ଲଭ୍ you two. ଏନ୍ତା ଭଲ୍ ପାଉଥ ସଭେ, ତମର ସପୋର୍ଟ ଥାଉ। ସୁଜାତା ଫେର୍ କହୁଛନ୍ କି ଅମନ ଆମର୍ ଏରିଆର ଗୁଟେ ଫେଭରେଟ୍ ପ୍ଲେୟାର ଆନ୍, ବାକି ତାକର୍ ଖେଲଟା ଭଲ୍ ଲାଗ୍ସି, ବଟ୍ ଅମନର ନେଚର ପୁରା ଡାଉନ୍ ଟୁ ଆର୍ଥ, ଆଉ କେହି ଘମଣ୍ଡ ନାଇଁ, ଯେନ୍ତା ହେସି ଭଲ୍ ଲାଗ୍ସି। କିପ୍ ଇଟ୍ ଅପ୍ ଭାଇ, ମେ ଗଡ୍ ବ୍ଲେସ୍ you. ମାନେ ଦାଦାଙ୍କର କହିବାର Thank you, thank you. ଦାଦା କହବାର ଅନୁସାରେ ମାନେ ଜଣେ ପ୍ଲେୟାର୍ସର ଯେନ୍ କ୍ୱାଲିଟି ରହିବା ଦରକାର, ଗୋଟେ ଆଇଡିଆଲ ପ୍ଲେୟାରର ଯେନ୍ କ୍ୱାଲିଟି ରହିବା ଦରକାର, ମାନେ କୌଣସି ଘମଣ୍ଡ ନେଇ, ମାନେ ଡିସିପ୍ଲିନ ୱେରେ ଖେଲବାଟା, ୱିଥ୍ ସ୍ପୋର୍ଟସମ୍ୟାନ ସ୍ପିରିଟରେ ଖେଲବାଟା, ଇ ପ୍ରକାର ନେଚରରେ ରହିବାଟା ବହୁତ ବଢିଆ କଥାଟେ। ଆଉ ସୁଜାତା ବଢିଆ କଥାଟେ କହିଛନ୍ ଅମନ ଭାଇଙ୍କର। ଆଉ ସେଥିର୍ଲାଗି ବୋଲି ଆଜ୍ ଆମେ, ହଁ, ସେଥିର୍ଲାଗି ବୋଲି ଆଜ୍ ଅମନ ଭାଇଙ୍କୁ ଆମେ ଲାଇଭ୍ ଆନିଛୁଁ, ତାଙ୍କର ବିଷୟରେ, ମାନେ ତାଙ୍କର ବ୍ୟକ୍ତିଗତ ଜୀବନ ବିଷୟରେ ଆମେ ଆଲୋଚନା କରୁଛୁଁ। ଆଉ ବହୁତ ବଢିଆ ଅନୁସାରେ ସମସ୍ତଙ୍କର କ୍ୱେଶ୍ଚନର ଆନ୍ସର ବି ଦଉଛନ୍। ଆଉ ଦାଦା ଯେନ୍ କଥା କହିଲେ, ନିଶ୍ଚିତ ଭାବରେ ଆମେ ବି ଅନୁଭବ କରିଛୁ, ଅମନ ଭାଇ ଖାଲି ଜଣେ ଭଲ୍ ଖେଳାଳି ନୁହେଁ, ସେ ତାର ସାଙ୍ଗେ ବ୍ୟକ୍ତିଗତ ଭାବରେ ଗୁଟେ ଭଲ୍ ଲୋକଟେ ବି, ଭଲ୍ ମଣିଷଟେ ବି ଅନ୍। ଆଉ ଯେନ୍ କହୁଛନ୍ କ୍ରିକେଟକେ ଯେତେ ଭଲ୍ ପାଇବା ଦଉଛନ୍, ନିଜର କ୍ରିକେଟକେ ଭଲ୍ ପାଇବା ଦେବାର ସାଙ୍ଗେ ସାଙ୍ଗେ ନିଜର କ୍ୟାରିୟରକେ ବି ଭଲ୍ ପାଉଛନ୍, ମାନେ ସବୁ ପ୍ରକାରେ ଓଭରଅଲ୍ ମାନେ ମଲ୍ଟିପୁଲ ଟ୍ୟାଲେଣ୍ଟ ଅଛେ ଅମନ ଭାଇଙ୍କର ପାଖେ। Thank you, ଦା। ନେକ୍ସଟ ଟାଇମ୍ ବି ଫାଇନାଲ ନେବ ଦାଦା, କହୁଛନ୍ ବଣ୍ଟି ସୁନା ଭାଇ ପଚରୁଛନ୍, ବିରଜାମରେ ନେକ୍ସଟ ଟାଇମ୍ ବି ଫାଇନାଲ ନେବ ବୋଲୁଛନ୍। ଆଉ ଭଲ୍ ଖେଲୁଥିଲେ ନା ମା, ଆଉ ଟ୍ରାଏ କରମୁ। Thank you, Sujay ସାଗର ଦାଦା, ମେ ଗଡ୍ ବ୍ଲେସ୍ you କହୁଛନ୍। ଭେରି ୱେଲ୍ ଇନିସିଏସନ୍ ଆନନ୍ଦ ଭାଇ। Thank you ଦାଦା, thank you. ଆପଣମାନଙ୍କର ସମସ୍ତଙ୍କର ତାର ଆଶୀର୍ବାଦ ଥାଉ, ଆପଣମାନଙ୍କର ସବୁବେଲେ ସପୋର୍ଟ ଥାଉ। ନିଶ୍ଚିତ ଭାବରେ ଆମର ଅଞ୍ଚଳର ଏନ୍ତା ଆଉ ବହୁତ ଭଲ ପ୍ଲେୟାର ମାନଙ୍କୁ ଆପଣଙ୍କ ପାଖେ ଆମେ ଠିଆ କରମୁ ଆଉ ତାଙ୍କର ସାଙ୍ଗେ ଆଲୋଚନା ବି କରମୁ। ବହୁତ ବହୁତ ଧନ୍ୟବାଦ ସୁଜୟ ଦାଦା। ଶିବୁନ ଦାଦା କହୁଛନ୍ କି ମୋର ବି ତ ଘମଣ୍ଡ ନାଇନ କହୁଛନ୍। ଦାଦା, ଘମଣ୍ଡ କାଏଁ ଯେ ରଖମା, ଘମଣ୍ଡ କିଛି ନାଇଁ ସେ। ହେଲା। ଚିରଞ୍ଜୀବୀ ମିଶ୍ର ଭାଇ ପଚରୁଛନ୍, ଶିବୁନ ଦାଦାକେ ଲାଇଭ୍ ଆନମା ଆନନ୍ଦ ଦାଦା। ହଁ, ଆନମା, ନିଶ୍ଚିତ ଭାବରେ ଆନମା। ଦାଦାଙ୍କର ବି ପାଲି ଆସବା। ଖାଲି ଦାଦା ତାଙ୍କର ବିଜି ସେଡ୍ୟୁଲରୁ କେଭେ ଟାଇମ୍ ବାହାର କରବେ ଆଉ ଆମର ଲାଇଭ୍‌କେ ଜଏନ୍ କରବେ ଯେ ଆମେ ଅପେକ୍ଷାରେ ରହିଛୁ। ଧନ୍ୟବାଦ ସିଙ୍କୁ ଭାଇ। ଅନ୍ତର୍ଯ୍ୟାମୀ ପ୍ରଧାନ ଦାଦା ପଚରୁଛନ୍, who is your ideal personality? ମାନେ କ୍ରିକେଟ ହଉ, ପର୍ସନାଲ ଲାଇଫ ହଉ, ସବୁ କ୍ଷେତ୍ରରେ କାହାଙ୍କର ପର୍ସନାଲିଟି ଆପଣଙ୍କୁ ବେଶୀ ଭଲ୍ ଲାଗ୍ସି, କାହାଙ୍କର ବ୍ୟକ୍ତିତ୍ୱଟା ବେଶୀ ଆପଣଙ୍କୁ ଇନ୍ସପାୟାର ଲାଗ୍ସି? ମୋର୍ ବାପା। ନିଶ୍ଚିତ ଭାବରେ ideal person of your life is your father. ଆଉ ଅମନ ଭାଇ, ଓଭରଅଲ୍ ଆଜି ତ ପୁରା 1 ଆୱାର, ଘଣ୍ଟେଟେ ହେଇଯାଇଛେ। ଇ ଘଣ୍ଟେ ଭିତରେ କେନ୍ତା କରି ଟାଇମ୍ ପଲେଇ ଗଲା, ଆମେ ଜାଣି ବି ନି ପାରିଲୁ। ବହୁତ ବଢିଆ, ମାନେ, ଜଣା ନାଇଁ ପଡଲା ବି। ତାହେଲେ ଆଉ ଆଜି କାଣା ଅସୁବିଧାଟେ ହେଲା କାଣା କି ଆମର ଅଞ୍ଚଳ ଲାଇନ୍ ନାଇନ, ତଥାପି ଆମେ ଟ୍ରାଏ କରୁଛୁଁ, ବ୍ୟବସ୍ଥା କଲୁ। 1 ଆୱାର ଭିତରେ ଅମନ ଭାଇ ଆମର ସାଙ୍ଗେ ବଢିଆ ସେ କନେକ୍ଟ ହେଲେ, ଆଉ ଭଲ୍ ଭଲ୍ କଥା ବି ହେଲେ, ଚର୍ଚ୍ଚା ବି କଲା ତାଙ୍କର ବ୍ୟକ୍ତିଗତ ଜୀବନ ବିଷୟରେ, କ୍ରିକେଟିଂ କ୍ୟାରିୟର ଉପରେ। ଓଭରଅଲ୍ ଯେନ୍ କ୍ରିକେଟ ଗସିପ୍ ପ୍ରୋଗ୍ରାମଟା ଆରମ୍ଭ କରାଯାଇଛି, ତ ଇ ଇନିସିଏଟିଭ ଉପରେ କାଣା ରଖବେ ମତ, ମାନେ ନିଜର ମତାମତ କାଣା ରଖବେ ଅମନ ଭାଇ, କ୍ରିକେଟ ଗସିପ୍ ପ୍ରୋଗ୍ରାମ ଉପରେ? ଇଟା ଗୁଟେ ଭଲ୍ ଜିନିଷ୍ ହେଲା, ଲୋକର୍ ସାଙ୍ଗେ ଭଲ୍ ଭାବର୍ ଆଦାନ ପ୍ରଦାନ ହେସି, ସବୁ ପ୍ଲେୟାର ମାନକର୍ ସାଙ୍ଗେ ଗୁଟେ, ତାକର୍ ଖେଲ୍, ତାକର୍ ସ୍ପିଡ୍, ମାନେ ଗୁଟେ ଭଲ୍ ପ୍ଲେୟାର କ୍ୱାଲିଟି ସବୁ ଜାଗାରେ ଜଣା ପଡ୍ସି, ସବକୁ ଅଲଗା ଅଲଗା ଡେଫିନେସନ ଥିସି, ଯେନ୍ଟା କି ସଭେ ଜାନି ପାରବେ। କେନ୍ସି ବି ନୂଆ ପ୍ଲେୟାରଟେ ଯଦି କ୍ରିକେଟରେ ଯଦି ଢୁକଲା ତ ସେ ସବୁ ସେ ଜାଗାରୁ ଶିଖି ପାରବା ତାକର୍ନୁ। ତ ଇଟା ଗୁଟେ ଭଲ୍ ଜିନିଷଟେ। ଆଉ ଅମନ ଭାଇ, ଆଉ ଧନ୍ୟବାଦ ବହୁତ, ମାନେ ନିଜର ବିଜି ସେଡ୍ୟୁଲ ଭିତରୁ କିଛି ସମୟ ବାହାର କଲେ ଆଉ ଆଜି ଆପଣଙ୍କର ଭିଉଅର୍ସ, ଆପଣଙ୍କର ଫ୍ରେଣ୍ଡସ୍, ଆପଣଙ୍କର ରିଲେଟିଭ୍ସ ସାଙ୍ଗେ ନିଜର କିଛି ପର୍ସନାଲ ଲାଇଫ ସେୟାର କଲେ, ବହୁତ ଧନ୍ୟବାଦ। Thank you, thank you. ଆଚ୍ଛା, କିଛି ଗୁଟେ ନୂଆ ସଜେସନ ଦେଲେ ଠିକ୍ ହେତା ଅମନ ଭାଇ, ମାନେ ଆମର ଏ ପ୍ରୋଗ୍ରାମ ଉପରେ କେନ୍ ଜିନିଷ ଟିକେ ବେଶୀ ଧ୍ୟାନ ଦେଲେ ଆଗକେ ଟିକେ ବହୁତ ବଢିଆ ହିସାବରେ ହେଇପାରତା ଆମର କ୍ରିକେଟ ଗସିପ୍ ପ୍ରୋଗ୍ରାମଟା। ସେ ଜାଗାରେ ଗୁଟେ କାଣା କି ସବୁ ତ ଠିକ୍ ଠାକ୍ ହି ଅଛେ, କିଛି ତ ଏନ୍ତା ପ୍ରୋବ୍ଲେମ୍ ନାଇଁ ନ, ଯେନ୍ଟା କି ଟିକେ ଟିକେ ଛୋଟ ଛୋଟ ପ୍ରୋବ୍ଲେମ୍ ସବୁ ଜାଗାରେ ହେସି। ଆଉ ମେନଲି ହଉଛେ କ୍ରିକେଟ ସିଜନ ଚାଲୁଛେ ତ ସଭେ ଟାଇମ୍ ଦେଇ ନାଇଁ ପାରନ୍। ତ ମୋର୍ ହିସାବେ ସିଜନଟା ସରି ଯେତା ପଲେ ସଭେ ଟିକେ ଟାଇମ୍ ଦେଇ ପାରଲେ ଭଲ୍ ହେତା, ସବୁ ପିଲାକର୍ ଗୁଟେ ହେସି। ଆଉ ମୁଇଁ ଭାବୁଛେଁ ଆମର୍ ଏରିଆରେ ଗୁଟେ, ଆମର୍ ପଦମପୁର ବ୍ଲକ ଏରିଆରେ ଗୁଟେ ବି ପ୍ରିମିୟର ଲିଗ୍ ହଉ କି ସୋହେଲା ବ୍ଲକ, ବରଗଡ଼ ଡିଷ୍ଟ୍ରିକ୍ଟରେ ଗୁଟେ ଟେନିସ୍ ବଲ୍ ପ୍ରିମିୟର ଲିଗ୍ ଟେ ହେବା, ଯେନ୍ଟା କି ସବୁ ପିଲା ମିଶିକିନା ଯେନ୍ଟା ଖେଲବେ ସବୁ ଟିମ୍ ରେ, ଯେନ୍ଟା କି କାର୍ କାର୍ ଭିତରେ ଛୋଟ ଛୋଟ ଝଗଡ଼ା ହେଇଯାଏସି ନ ଟିମ୍ ପିଲା ଭିତରେ। ମୁଇଁ ବହୁତ ଜାଗାରେ ଦେଖିଛେଁ ଯେନ୍ଟା ମାନେ ପିଲା ପିଲା ଭିତରେ କଥା କଟାକଟି ଥିସି, ମାନେ କଥାବାର୍ତ୍ତା ନାଇଁ ଲାଗନ୍। ତ ସେ ଜିନିଷଟା କାଣା ହେବା, ଯଦି ପ୍ରିମିୟର ଲିଗ୍ ଟେ ହେଲା ତ ସେ ଜାଗାରେ ସବୁ ମିଶିକିନା ଗୁଟେ ଏଙ୍ଗେଜ ଖେଲବେ ତ ସବୁ ଭଲ୍ ଲାଗ୍ବା। ନିଶ୍ଚିତ ହିସାବେ, ଅମନ ଭାଇ ଯେନ୍ କଥାଟା ରଖିଲେ, ଆମେ ଗୋଟେ ଟ୍ରାଏ କରିଥିଲୁ ଜମଲା ପ୍ରିମିୟର ଲିଗ୍ କରବାର ହିସାବେ, JPL plan ଟେ କରିଥିଲୁ ଏ ବର୍ଷ କରବାର ଲାଗି, କିନ୍ତୁ ଯେହେତୁ ମାନେ ଖରା ବେଶୀ ହେଇଗଲା ତ ଆଗକେ ହେବା କି ନି ହୁଏ, ତା ବି ଚାଲିଛେ, ଚାଲି ପ୍ଲାନିଂ ଇହାଦେ ତକ୍ ବି ଅଛେ ଚାଲି, ମାନେ ଇନ୍ ମେ କିମ୍ବା ଏପ୍ରିଲ ମାସ ଭିତରେ ଆମେ ଗୋଟେ JPL କରବାର ବି ପ୍ଲାନ୍ କରିଛୁ। ଆଉ ଆମର ଲୋକାଲ ପ୍ଲେୟାର୍ସ ମାନଙ୍କୁ ନେଇକରି, ଗାଁର ପ୍ଲେୟାର ମାନଙ୍କୁ ନେଇକରି ଗୋଟେ ଜମଲା ପ୍ରିମିୟର ଲିଗ୍ ଟେ କରବାର ପ୍ଲାନ୍ ଟେ କରିଛୁ। ଆଉ ଯେନ୍ଟା କହିଲେ, ଯେନ୍ ପ୍ରପୋଜାଲଟା ଦେଲେ, ଆମେ ଏଠି ଧ୍ୟାନ ଦେମା, କର୍ମା, ଆଗକେ ନେମା ସେଟା। ହଁ ବା। ଭଲ୍ ଲାଗ୍ବା। ଦିନେଶ ପାଣ୍ଡେ, ହଁ, ଦିନେଶ ପାଣ୍ଡେ ଭାଇ ପଚରୁଛନ୍ କି ସାଇକେଲ ବସଲନ କି ନି ଯେ? ମାନେ ଯେନ୍ ସାଇକେଲଟା ପେଇଛନ୍ ମ୍ୟାନ୍ ଅଫ the series ଟା, ଦିନେଶ ପାଣ୍ଡେ ଭାଇ ପଚରୁଛନ୍, ସାଇକେଲ ବସୁଛ କି ନାଇଁ ଦାଦା ବୋଲୁଛନ୍। ଦିନେ କି ଦୁଇ ଦିନ ବସିଛେ, ତାପରେ ତ ପଲେଇ ଆଇଲି, ଆଉ ଘରେ ହିଁ ଅଛି ସେଟା। କେତେଟା ସାଇକେଲ ଆସଲା ନ ଅମନ, ଇହାଦେ ତକ୍? ଗୁଟେ ହିଁ। ଆଉ ବହୁତ ଧନ୍ୟବାଦ, ଅମନ ଭାଇ, ଆଜି ମାନେ କ୍ରିକେଟ ଗସିପ ପ୍ରୋଗ୍ରାମ ରେ ଜଏନ୍ କରିଥିବା ଲାଗି। ଆମକୁ ବି ବହୁତ ଖୁଶ ଲାଗଲା। ଆଉ ଯେନ୍ ଭିଉଅର୍ସ ମାନେ ବି ଜଏନ୍ କରିଥିଲେ, ତାଙ୍କର କ୍ୱେଶ୍ଚନ ବି ପଚାରିଲେ, ବହୁତ ବଢ଼ିଆ ହିସାବେ ଆପଣ ଆନ୍ସର ବି ଦେଲେ। ଆଉ ବହୁତ ବହୁତ ଧନ୍ୟବାଦ ଆଜି କ୍ରିକେଟ ଗସିପ ପ୍ରୋଗ୍ରାମ ନୁ। ବର୍ତ୍ତମାନ ଆମେ ଆପଣଙ୍କ ଠାନୁ ବିଦାୟ ନେବା ଲାଗି ଚାହୁଁଛୁ। ତ ଆଗକେ କାହାକେ ଆଉ ଲାଇଭ୍ ଆନବାର ଲାଗି ଚେଷ୍ଟା କଲେ ଠିକ୍ ହେତା, ଅମନ ଭାଇ? କାହାର ଲାଇଭ୍ ଦେଖବାର ଲାଗି ଆପଣ ବି ଚାହୁଁଛନ୍? ବରଗଡ଼ର ଅମ୍ବିତ ଭାଇକେ। ନିଶ୍ଚିତ ଭାବରେ ଆମେ ଜଏନ୍ କର୍ମା। ନିଶ୍ଚିତ ଭାବେ ଜଏନ୍ କର୍ମା, ତାଙ୍କୁ ବି ଆମେ ଆନମା। ଆଗକେ ଯେନ୍ କଥା କହିଲେ, କ୍ରିକେଟିଂ ସିଜନ ଚାଲିଛେ ତ ସମସ୍ତେ ଟିକେ ବିଜି ଅଛନ୍ କ୍ରିକେଟ ଉପରେ। ତ ପ୍ରଥମେ ଏଇ ସିଜନଟା ଚାଲିଯାଉ, ତାପରେ ଆମେ ୱାନ୍ ବାଇ ୱାନ୍ ସମସ୍ତଙ୍କୁ ଲାଇଭରେ ଆନମା। ବହୁତ ଧନ୍ୟବାଦ ଅମନ ଭାଇ ଆଜି ଜଏନ୍ କରିଥିବା ଲାଗି। ଆଉ ଆମେ କ୍ରିକେଟ ଗସିପ ପ୍ରୋଗ୍ରାମ ତରଫରୁ ବହୁତ ବହୁତ ଧନ୍ୟବାଦ ଆପଣଙ୍କୁ ଜ୍ଞାପନ କରୁଛୁ। ଆଗକେ ଯେନ୍ ଯେନ୍ ଜାଗାରେ ବି ଟୁର୍ଣ୍ଣାମେଣ୍ଟ ମାନେ ଅଛେ, ମ୍ୟାଚ୍ ମାନେ ଅଛେ, ଭଲସେ ଖେଲୁନ୍। ତାର ସାଙ୍ଗେ ସାଙ୍ଗେ ନିଜର କ୍ୟାରିୟର ଉପରେ ବି ଧ୍ୟାନ ଦଉଛନ୍, ସେ କ୍ୟାରିୟରରେ ବି ବହୁତ ବଢ଼ିଆ ଆଗକେ ସଫଳତା ପାଉନ୍, ଏତ୍କି ଆମେ ଆଶା କରୁଛୁ। ଆଉ ଏଥି ସାଙ୍ଗେ ଆଜିର କ୍ରିକେଟ ଗସିପ ପ୍ରୋଗ୍ରାମ ନୁ ଆପଣଙ୍କ ଠାରୁ ବିଦାୟ ନେବା ଲାଗି ଚାହୁଁଛୁ। Thank you, thank you, thank you. ଧନ୍ୟବାଦ। Thank you. Overall ଆଜିର କ୍ରିକେଟ ଗସିପ ପ୍ରୋଗ୍ରାମଟା ସରିଗଲା। ବହୁତ ଧନ୍ୟବାଦ ସମସ୍ତେ ଯେମାନେ ଜଏନ୍ କରିଥିଲେ। ଆଉ ଆଜି ଦୁର୍ଭାଗ୍ୟର କଥା, ଲାଇନ ନାଇଁନ ଆମର ସାଇଡରେ। ତ ଚାଲିଛି, ଗୁଟେ ଛୋଟ ମୋବାଇଲଟେ ଚଲା ହଉଛି ଆଉ ସେନୁ ଲାଇଭ ମାନେ ଇହାଦେ କରୁଥିଲୁ। ଅମନ ଭାଇ ଜଏନ୍ କରୁଥିଲେ, ବହୁତ ବଢିଆ ଆମର ସାଙ୍ଗେ ତାଙ୍କର ବ୍ୟକ୍ତିଗତ ଜୀବନ ଉପରେ ସେୟାର କଲେ। ଆପଣ ମାନେ ବି ବହୁତ ବଢିଆ କ୍ୱେଶ୍ଚନ ପଚାରିଲେ ତାଙ୍କର ବ୍ୟକ୍ତିଗତ ଜୀବନ ଉପରେ। ଆଉ ଆଗକେ ବି ବହୁତ ବହୁତ ପ୍ଲେୟାର୍ସ ମାନଙ୍କୁ ଆମେ ଆନମା ଲାଇଭ ସେସନରେ। କ୍ରିକେଟିଂ ସିଜନ ତ ବ୍ୟସ୍ତ ବହୁଳ ହିସାବେ ଚାଲିଛି, ବ୍ୟସ୍ତ ବହୁଳ ଚାଲିଛି ବର୍ତ୍ତମାନ। ଆଗକେ ଯାହାକି ଗୋଟେ ଭଲଟା ଗୋଟେ ଆମେ ଆନମା। ଲାଇନ ଆସଲାନ ଦାଦା ଆମର ନ। ହଁ, ସିଙ୍କୁ ଭାଇ, ଲାଇନ ତମର ସାଇଡ ଆସଲାନ, ତମର ତ ସବ୍ ଷ୍ଟେସନ ଅଛେ ସେନ। ଫେର ଲାଇନଟା ଆମନ କେ ଆବାର ଲାଗିଥିଲେ ଲାଗବା, ତାହେଲେ ଟିକେ ଟାଇମ ଲାଗବା। ଆଶିଷ ବନଛୋର, ହଁ, ଯିମା, ନିଶ୍ଚିତ ଭାବେ ଯିମା। ସରି, ଆଶିଷ ବନଛୋର ଭାଇ, ମୁଇଁ ଜାଣି ନାଇଁ ପାରିଲି ଆପଣଙ୍କର ମାନେ ଏରିଆଟା କେନ୍ଟା। ଟିକେ ଜଣାଲେ ଠିକ୍ ହେତା, ଆଶିଷ ଭାଇ। ଆଉ ଗୋଟେ ସଜେସନ ଦଉନ୍, କାହାକେ ଆମେ ଲାଇଭ ଆନଲେ ବହୁତ ବଢିଆ ହେବା। ଅମ୍ବିତ ଦାଦା କେ ଲାଇଭ ଆନ ଦା, ବଣ୍ଟି ସୁନା ଭାଇ। ହଁ, ନିଶ୍ଚିତ ଭାବରେ ବଣ୍ଟି ଭାଇ, ଆମେ ଅମ୍ବିତ କେ ବି ଲାଇଭ ଆନବାର ଲାଗି ଚେଷ୍ଟା କର୍ମା। ସମସ୍ତଙ୍କୁ ଲାଇଭ ଆନମା, ଆପଣଙ୍କର ଚଏସ୍ ଅନୁସାରେ ବି। ସୁନୀଲ ଭାଇ, ଆନନ୍ଦ ଦା, ତୁମର କମେଣ୍ଟ୍ରି ପୁରା ଇଣ୍ଟରନ୍ୟାସନାଲ ଲାଗ୍ସି, ପୁରା ପିଓର, ପୁରା ହିନ୍ଦୀରେ ଜି, ଭଲ୍ ଲାଗ୍ସି। ଧନ୍ୟବାଦ ସୁନୀଲ ମେହେର ଭାଇ, ଆଉ ଏନ୍ତା ଭଲ୍ ପାଇବା ସବୁବେଲେ ଥାଉ। ଧନ୍ୟବାଦ ସୁନୀଲ, ସବୁବେଲେ ଜଏନ୍ କରୁଛନ୍ ଇନଷ୍ଟାଗ୍ରାମ ଲାଇଭ୍‌ରେ ଆଉ ଫେସବୁକ୍, ହ୍ୱାଟ୍ସଆପ୍ ସବୁରେ ଜଏନ୍ କରୁଛନ୍ ସୁନୀଲ ଭାଇ, କଥାବାର୍ତ୍ତା ବି ହଉଛନ୍। ବହୁତ ଧନ୍ୟବାଦ। ସୁଜୟ ସାଗର ଦାଦା ପଚାରୁ, "It's really great time with you and Aman." Thank you, thank you ଦାଦା। ଆଜି ବହୁତ ଖୁସି ଲାଗଲା ଯେ ଆଜି ସୁଜୟ ଦାଦା ବି ଜଏନ୍ କଲେ ଆଉ ବହୁତ ବଢ଼ିଆ କ୍ୱେଶ୍ଚନ୍ ମାନେ ବି କଲେ ଅମନ ଭାଇ ସାଙ୍ଗେ। ଆଉ ଆଶା କରମୁ ସବୁ ଇନଷ୍ଟାଗ୍ରାମ ଲାଇଭ୍‌ରେ ଦାଦା ଏନ୍ତା ଜଏନ୍ କରୁନ୍ ଆଉ ଖେଳାଳି ମାନଙ୍କୁ ଉତ୍ସାହିତ ବି କରୁନ୍। ଆଉ କାଣା କହେମୁ? ଧନ୍ୟବାଦ ସୁଜୟ ଦା। ଆଉ ଆଗକେ ପଢ଼ମା। ଆଶିଷ, ଓ ସରି, ଆଶିଷ, ଓ ମେଲଛାମୁଣ୍ଡା ଆଶିଷ ଭାଇ। ହଁ, ହଁ, ଜାନଲି ଆଶିଷ ଭାଇ, ସରି, ସରି, ସରି ଭାଇ, ଜାନଲି, ଜାନଲି। ଦେଖିଥିମି, ନାଁ ନାଇଁ ଜାନିଥିମି ଭାଇ, ସରି, ମେଲଛାମୁଣ୍ଡାର ଆଶିଷ ଭାଇ। କଲଗାପାଲିର ଉମା କେ ଆନମା, ଉମାକାନ୍ତ କେ, ହଁ। ଦିନେଶ ଭାଇ, ନିଶ୍ଚିତ ଭାବରେ ଆମେ ଆନମା କଲଗାପାଲିର ଉମା ଦାଦା କେ, ଉମାକାନ୍ତ ଭାଇକୁ ଆନମା। ନେକ୍ସଟ ଲାଇଭ୍ କେଭେ ଆସମା? ନେକ୍ସଟ ଲାଇଭ୍ ଫେର୍ ଆସମା ଜି, ବିକାଶ ଭାଇ, ଜଣାମି ଜି, ଫେର୍ ଇନଷ୍ଟାଗ୍ରାମରେ ଜଣାମି, ହ୍ୱାଟ୍ସଆପରେ ଜଣାମି, ସମସ୍ତଙ୍କୁ ଜଣାମି। ପାଇକମାଲର ଜଣକେ ଆନତ। ହଁ, ନିଶ୍ଚିତ ଭାବରେ ପ୍ରୀତମ, ଆନମା, ପାଇକମାଲ ସାଇଡ୍‌ର ବି ଜଣକେ ଆନମା। ଧନ୍ୟବାଦ। ବର୍ତ୍ତମାନ ବିଶ୍ୱନାଥ ବାଙ୍କ ବନ୍ଧୁ ଇହାଦେ ଆସୁଛ, ବହୁତ ଲେଟ୍ କେ ଆସଲ। ଧନ୍ୟବାଦ ସମସ୍ତଙ୍କୁ କ୍ରିକେଟ ଗସିପରେ ଏତେ ସମୟ ତକ୍ ଜୁଡ଼ି ରହିଥିବାର ଲାଗି। ଆଉ ଆଜି ଲାଇନର ତ ବହୁତ ପ୍ରୋବ୍ଲେମ୍ସ ଅଛେ, ତ ଏଥିଲାଗି ମୁଇଁ ଆଜି ଇନଷ୍ଟାଗ୍ରାମ ଲାଇଭରେ ଏତେ ବେଲୁ ଅଫ୍ କରିଦଉଛୁ। Good night, love you Sunil ଭାଇ। ଆଉ ଏଥି ସାଙ୍ଗେ ଆଜିର ଇନଷ୍ଟାଗ୍ରାମ ଲାଇଭରୁ ଆମେ ସମସ୍ତଙ୍କ ଠାନୁ ବିଦାୟ ନେଉଛୁ। ଫେର୍ କି ଆପଣଙ୍କ ସାଙ୍ଗେ ଦେଖା ହେବା ଗୋଟେ ନୂଆ ଏପିସୋଡରେ, ଗୋଟେ ନୂଆ ପ୍ଲେୟାର ସାଙ୍ଗେ ଆପଣଙ୍କ ସାଙ୍ଗେ ଆମେ ଆରମ୍ଭ କରମୁ ଆଜିର କଥାବାର୍ତ୍ତା। ଆଉ ଧନ୍ୟବାଦ, ରହୁଛୁ, ନମସ୍କାର, ଗୁଡ୍ ନାଇଟ୍ ଟୁ ଅଲ୍।